ହେ, ହାଏ ଏଭ୍ରିୱାନ୍, ମୁଇଁ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଛେଁ, ଯେନ୍ଥିରେ ଆମେ ଫେର୍ ପଢ଼୍ମା ପର୍ସନାଲ୍ ପ୍ରୋନାଉନ୍ ବାବଦରେ। ଯେନ୍ତା କି ଆମେ ପଢ଼ୁଥିନା କାଣା ନା, ପ୍ରୋନାଉନ୍, ଆଉ ପ୍ରୋନାଉନ୍ର ଆମେ ଟାଇପ୍ସକେ ସାରିଥିନା, କେନ୍ କେନ୍ ପ୍ରକାର, ତାର୍ କାଇଣ୍ଡସ୍ ଅଛେ, କେନ୍ କେନ୍ ପ୍ରକାର ଆମର୍ ପ୍ରୋନାଉନ୍ ରହିଛେ, ସେଟା ଆମେ ଦେଖିଥିନା। ଆଉ ସେ ଭିତରୁ ଆମେ ଗୁଟେ ଯେନ୍ ପ୍ରୋନାଉନ୍ ଅଛେ, ଯେନ୍ଟା ଆମର୍ ପର୍ସନାଲ୍ ପ୍ରୋନାଉନ୍, ସେ ପର୍ସନାଲ୍ ପ୍ରୋନାଉନ୍କେ ଆମେ କାଣା କରିଥିନା, ଡିସ୍କସନ୍ କରିଥିନା। ତ ଆଜି ଆମେ କାଣା ଦେଖମା କି ଆମେ ପର୍ସନାଲ୍ ପ୍ରୋନାଉନ୍ର ତାଙ୍କର୍ କେତେଟା କେସେସ୍, ଯେନ୍ଟା ତାକର୍ ଫର୍ମ କେନ୍ତା ଚେଞ୍ଜ ହେସି, ଯେନ୍ ପର୍ସନାଲ୍ ପ୍ରୋନାଉନ୍ ଗୁଡ଼ାକ ଅଛି, ସେଟା କେନ୍ ପ୍ରକାରେ ତାକର୍ ଫର୍ମ ଚେଞ୍ଜ ହେସି, ତ ସେଟା ଆମେ ବାକ୍ୟରେ କେନ୍ ପ୍ରକାରେ ଆପ୍ଲାଏ ହେସି, ସେଟାକେ ଆମେ ଦେଖମା। ତ ଚାଲୁନ୍ ଷ୍ଟାର୍ଟ କର୍ମା ଭିଡ଼ିଓକେ। ତ ମୁଇଁ ହେଡ଼ିଂ ଦେମି କାଣା, ପର୍ସନାଲ୍ ପ୍ରୋନାଉନ୍, ହେଲା। ତ ଆମେ ପଢ଼ମା କାଣା, ପର୍ସନାଲ୍ ପ୍ରୋନାଉନ୍ସ। କାଣା ପଢ଼ମା ଆମେ? ପର୍ସନାଲ୍ ପ୍ରୋନାଉନ୍ସ, ଠିକ୍ ଅଛି। ଇଥିରେ ଆମେ କାଣା ଦେଖିଥିନା, କେନ୍ କେନ୍ଟାକେ ପର୍ସନାଲ୍ ପ୍ରୋନାଉନ୍ସ କହେସୁଁ, କେନ୍ କେନ୍ ପ୍ରକାର ୱାର୍ଡ଼କେ? କାଣା? ଆଇ, ହେଲା, we, you, you singular, ଆଉ ଗୁଟେ you plural, then he, she, they, ହେଲା। ଆଇ ବୋଇଲେ କାଣା? ମୁଁ। ଏଇଟା କାଣା? ଆମେ ବା କାଣା? ଆମେମାନେ। ଏଥିରେ କାଣା? ତୁମେ। ଏଥିରେ ତୁମେମାନେ। ଆଉ ହି ବୋଇଲେ କାଣା? ସେ। କାଣା? ପୁଲ୍ଲିଙ୍ଗ ଶବ୍ଦ, ହେଲା। ଇନ ପୁଲ୍ଲିଙ୍ଗ ହିସାବରେ ବ୍ୟବହାର କରାଯାଉଛି। ତାରପରେ ସି ଅର୍ଥ ସେ, କେନ୍ଟା? ସ୍ତ୍ରୀଲିଙ୍ଗ ବାଚକ ଶବ୍ଦ, ହେଲା, ସ୍ତ୍ରୀଲିଙ୍ଗ। ଦେ ଅର୍ଥ ସେମାନେ। କାଣା? ଦେ ଅର୍ଥ କାଣା? ସେମାନେ। ତ ଇଟା ଆମର କାଣା ଥିଲେ? ପର୍ସନାଲ୍ ପ୍ରୋନାଉନ୍ସ। ଆମେ କାଣା ଜାନିଥିନା ଇତାର ବାବଦରେ? I, we, you, you, he, she, they. ଠିକ୍ ଅଛେ। ତ ପର୍ସନାଲ୍ ପ୍ରୋନାଉନ୍ସର ଆମେ କାଣା ଦେଖିଥିନା? ଆମେ ଦେଖିଥିନା କାଣା? ନମ୍ବର୍ସ। ତାରପରେ ଆମେ କାଣା ଦେଖିଥିନା? ଜେଣ୍ଡର୍ସ, ହେଲା। ଆଉ କାଣା ଦେଖିଥିନା ଆମେ? ପର୍ସନ୍ସ, ହେଲା। ତ ନମ୍ବର୍ସ କେତେ ଅଛେ? ଗୁଟେ ହେସି ଆମର କାଣା? ସିଙ୍ଗୁଲାର। ଟିକେ ମୁଇଁ ରିକ୍ୟାପ୍ କରିଦିଏ, ହେଲା। ସିଙ୍ଗୁଲାର, ଆଉ ଗୁଟେ କାଣା? ପ୍ଲୁରାଲ, ହେଲା। ସିଙ୍ଗୁଲାର ବୋଇଲେ ଏକ ବଚନ, ପ୍ଲୁରାଲ ବୋଇଲେ ବହୁବଚନ। ଦେନ୍ ଜେଣ୍ଡର ଆମର କେତେ ଥିସି? ଚାର୍ ପ୍ରକାର। ଗୁଟେ ଥିସି କାଣା? ମସ୍କୁଲାଇନ୍, ମସ୍କୁଲାଇନ୍ ଜେଣ୍ଡର, ହେଲା। ତାରପରେ ଫେମିନାଇନ୍ ଜେଣ୍ଡର, ହେଲା, feminine gender, then common gender, common gender, then neuter gender. ଇଟା ଆମେ କାଣା ଇଥିରେ ପଢ଼ିଥିନା, କେନ୍ଥିରେ? ଜେଣ୍ଡରରେ। କି ଜେଣ୍ଡର ଅର୍ଥାତ୍ ଆମର ଯେନ୍ ଲିଙ୍ଗ ଅଛେ, ସେଟା ଆମର କାଣା ଥିସି? ଇଂରାଜୀ ଗ୍ରାମାରରେ, ଇଂରାଜୀ ବ୍ୟାକରଣରେ ଚାରି ପ୍ରକାର ଥିସି। କାଣା? ମସ୍କୁଲାଇନ୍। ମସ୍କୁଲାଇନ୍ ବୋଇଲେ ଯେତେ ପୁରୁଷବାଚକ ଶବ୍ଦ, ହେଲା। ଫେମିନାଇନ୍ ବୋଇଲେ ସ୍ତ୍ରୀ ଲିଙ୍ଗବାଚକ ଶବ୍ଦ। ତାରପରେ କମନ୍ ଜେଣ୍ଡର ବୋଇଲେ ଯେନ୍ଟା ଉଭୟ, ଅର୍ଥାତ୍ ଯେନ୍ଟା ଷ୍ଟୁଡେଣ୍ଟସ୍, ଛାତ୍ର, ହେଲା, ଷ୍ଟୁଡେଣ୍ଟସ୍, ଟିଚର, ଇମାନେ ହେଲେ କାଣା? ଆମର କମନ୍ ଜେଣ୍ଡର। ଆମେ ଗୁଟେ ଲେଡି ଲୋକ୍ ପଢ଼ଉଛନ୍ ବୋଇଲେ ବି ଟିଚର କହେମା, ଆଉ ଜେଣ୍ଟସ୍ ପଢ଼ଉଛନ୍ ବୋଇଲେ ବି ଆମେ କାଣା କହେମା? ଟିଚର କହେମା। ସେନ୍ତା ଗୁଟେ ଷ୍ଟୁଡେଣ୍ଟ ଯଦି ଝିଅ ପିଲା ହେଇଥିଲେ ବି ଆମେ କାଣା ଷ୍ଟୁଡେଣ୍ଟ କହେମା, ଆଉ ଗୁଟେ ପୁଅ ପିଲା ହେଇଥିଲେ ବି ଆମେ ତାହାକେ କାଣା କହେମା? ଷ୍ଟୁଡେଣ୍ଟ କହେମା। ତ ଆମେ କାଣା ଦେସୁଁ? ତାହାକେ ଷ୍ଟୁଡେଣ୍ଟ ବୋଲି ଆଖ୍ୟା ଦେସୁଁ। ତ ଷ୍ଟୁଡେଣ୍ଟଟା ଆମର କାଣା ହେଇଯାଉଛେ? Common gender. ଦେନ୍ ଆମେ କାଣା ହେବା? ନ୍ୟୁଟର ଜେଣ୍ଡର। ତାରଟା କାଣା ହେବା? ନ୍ୟୁଟର ଜେଣ୍ଡର କେନ୍ କ୍ୟାଟାଗୋରୀର ଜେଣ୍ଡର, ମାନେ ଶବ୍ଦ ହେ, ଯେନ୍ଥିରେ ଆମେ ସିଙ୍ଗୁଲାର, ସରି, ମସ୍କୁଲାଇନ୍ ଆଉ ଫେମିନାଇନ୍ କରି ନି ପାରୁନ୍। କେନ୍ତା? ଯେନ୍ତା ଭାବି ଯାଅ, ମୁଇଁ ଗୁଟେ ଇନ ଲେଖ୍ନି ଟେବୁଲ୍, ଗୁଟେ ୱାର୍ଡଟେ ମୁଇଁ ଲେଖ୍ନି କାଣା? ଟେବୁଲ୍। ଟେବୁଲ୍‌କେ ଆମେ ଥୋଡ଼େ ନା କହିପାରମା ମସ୍କୁଲାଇନ୍ ଏ, ପୁରୁଷବାଚକ କି ସ୍ତ୍ରୀବାଚକ ଶବ୍ଦ ଏ ବୋଲିକରି ନି କହିପାରୁ। ସେନ୍ତା ମାର୍କର। We can't say these words କାଣା ମସ୍କୁଲାଇନ୍ କି ଫେମିନାଇନ୍ ହେବା ବୋଲିକରି ଆମେ କହି ନି ପାରୁ ଏଇଟା। ଠିକ୍ ଅଛେ। ଦେନ୍ ଦେଖ, ଆମେ ପର୍ସନରେ କାଣା ଦେଖିଥିନା? First person. First person. Person କେତେ ପ୍ରକାର? ଇଂରାଜୀ ଗ୍ରାମାରରେ ତିନ୍ ପ୍ରକାର। ଫାର୍ଷ୍ଟ ପର୍ସନ, ଦେନ୍ ସର୍ଟ ଫର୍ମରେ ଫାର୍ଷ୍ଟ 1ST ଲେଖୁଛେଁ, 2ND second person, then third person, 3RD, third person. First person, second person, third person କେନେ କହେସନ୍? ଇଟା ପ୍ରଥମ ପୁରୁଷ, ଦ୍ୱିତୀୟ ପୁରୁଷ, ତୃତୀୟ ପୁରୁଷ। ପ୍ରଥମ ପୁରୁଷରେ କାଣା? ସ୍ପିକର, ସ୍ପିକର। ଆଉ ଆମେ ଯଦି ଫାଇଣ୍ଡ ଆଉଟ୍ ବି କର୍ମା ବେଲେ ଏଥିରେ କାଣା ହେବା? ଆଇ କିମ୍ବା ଉଇ। ଠିକ୍ ଅଛି, ମୁଁ କିମ୍ବା ଆମେ ବା ଆମେମାନେ। ଦେନ୍ ସେକେଣ୍ଡ ପର୍ସନରେ କାଣା ହେବା ଆମର? କହ, ସେକେଣ୍ଡ ପର୍ସନରେ ଲିସନର, ଯିଏ ଶୁନବାର୍ ଲୋକ୍। ଠିକ୍ ଅଛି, ଶୁନବାର୍ ଲୋକ୍। ତ ଇଟା କେନ୍ ପ୍ରକାର ୱାର୍ଡ ମାନେ, ଶବ୍ଦ ମାନେ ଆସବା? ଇଟା ହେଲେ ଆମର କାଣା? ୟୁ। ସାମନେ ବାଲା ଯିଏ ଶୁନୁଛେ, ତୁମେ ବୋଲି କହମା, କି ତୁମେ ମାନେ ବୋଲି କହମା, ୟା ତ ସିଙ୍ଗୁଲାର ହେଇପାରେ, ଦେନ୍ ପ୍ଲୁରାଲ ହେଇପାରେ। ଠିକ୍ ଅଛେ। ଦେନ୍ ଇଟା କାଣା? ଏକ୍ସେପ୍ଟ। ଏକ୍ସେପ୍ଟ କାଣା? First person, sorry, I, we, you. ହେଲା, ଇ ତିନିଟା ୱାର୍ଡକେ ଛାଡ଼ି କରି ବାକି ଯାହା ଯାହା ବି ଆମେ ଦେଖମା, ସେଟା ଆମର କାଣା ହେଇଯାଏସନ୍? Third person. ହେଲା, ଥାର୍ଡ ପର୍ସନ। ତ ଇଟା ଆମେ କାଣା ଆମର ପ୍ରିଭିୟସ୍ କ୍ଲାସରେ ଡିସ୍କସନ୍ କରିଥିନା। ଆଉ ତାର ଆଗନୁ ମୋର ଆଉ ଗୁଟେ ଭିଡିଓଟେ ବି ଥିଲା, ଯେନ୍ ଭିଡିଓରେ ମୁଇଁ ବତେଇଥିନି। ତ ଇଟା ଆମର କାଣା ଥିଲା? ଆମର ପ୍ରିଭିୟସ୍ ଭିଡିଓର କିଛି ଅଂଶ। ଠିକ୍ ଅଛି, ତ ଆମେ ଆଜି କାଣା ଦେଖମା? ଇ ଯେନ୍ ପର୍ସନାଲ ପ୍ରୋନାଉନ୍ସ ଅଛି, ଇ ପର୍ସନାଲ ପ୍ରୋନାଉନର ତାଙ୍କର କେସ୍ ରହିଛି। ଅର୍ଥାତ୍ ଆମେ ପ୍ରୋନାଉନ୍ସ ପଢ଼ଲା ବେଲେ କେସ୍ ପଢ଼ମା। କେସ୍ ବେଲେ ଆମେ ଏନ୍ତା ବି ଭାବି ପାରମା, ଯେନ୍ତା ଗୁଟେ ଭାର୍ବର ଫର୍ମ ଥିସି, first form, second form, third form, ସେନ୍ତା ପର୍ସନାଲ ପ୍ରୋନାଉନର କାଣା ଥିସି? କେସ୍ ଥିସି। ହେଲା, କେସ୍ ବୋଇଲେ ଗୁଟେ ବାକ୍ୟରେ ସେ କେନ୍ ପ୍ରକାରେ ୟୁଜ୍ ହଉଛେ, ମାନେ କେନ୍ ହିସାବେ ଆମେ ସେ ବାକ୍ୟରେ ସେଟାକେ ଆମେ ଆନିକରି ରଖୁଛୁଁ। ତ ତାର୍ ୟୁଜିଂ ହିସାବେ, ତାର୍ ବ୍ୟବହାର ହିସାବେ, ତାର୍ ଉପଯୋଗ କେନ୍ ହିସାବେ ହେଇଛେ, ସେ ହିସାବେ କାଣା ହେଇଯାଏସି, ତାର୍ କାମଟା ଅଲଗ୍ ଅଲଗ୍ ହେବାର୍ ଦ୍ୱାରା ୱାର୍ଡରେ କାଣା ପରିବର୍ତ୍ତନ ହେସି। ଠିକ୍ ଅଛେ, ତ I change ହେଇଯାଏସି, ଉଇ ଚେଞ୍ଜ ହେଇଯାଏସି, you change ହେଇଯାଏସି। ଠିକ୍ ଅଛେ, ତ ଘବରାବାର କିଛି ନାଇଁନ, ବହୁତ ଇଜିରେ ମୁଇଁ ବୁଝଉଛେଁ ଆଉ ବହୁତ ଜିରୋ ଲେଭେଲନୁ ବୁଝଉଛେଁ, କିଛି ବି ଡିଫିକଲ୍ଟ ନାଇଁନ। ଖାଲି ମନେ ମାନେ ଟିକେ ଧ୍ୟାନ ଦେଇକରି ତମେ ପଢ଼। ତ ଚାଲ ଦେଖମା, ଆମେ କାଣା ପଢ଼ମା? କେସେସ୍, ହେଲା, କେସ୍ କାହା? ପର୍ସନାଲ ପ୍ରୋନାଉନର। କେସ୍ ଆମେ କାହାକେ କହୁଛୁଁ? ତାର୍ ବାକ୍ୟରେ ଯେତେବେଲେ ସେ ଶବ୍ଦର ବ୍ୟବହାରଟା କାଣା ହଉଛି? ଅଲଗା ଅଲଗା ହିସାବେ ୟୁଜ୍ ହଉଛି। ଆଚ୍ଛା, ମୁଇଁ ପ୍ରିଭିୟସ୍ କ୍ଲାସରେ ଆଉ ଗୁଟେ ବି ଜିନିଷ ବତେଇଥିଲି, ଡୁଅର ବୋଲିକରି। ଡୁଅର କାହାକେ କହେସନ୍? କାମକେ ଯିଏ କରବାର୍ ଲୋକ୍। କାଣା? ଯିଏ କାମକେ କରସି, ଅର୍ଥାତ୍ ଯିଏ ଆକ୍ସନ୍ କରସି, ହେଲା, ଆକ୍ସନ୍ କରବାର୍ ଲୋକ୍ ସେ ହେଲେ କାଣା? ଆମର୍ ଡୁଅର। ଆର୍ ଡୁଅରକେ ଆମେ କାଣା କହେମା ବୋଲି କହିଥିଲି? ସବଜେକ୍ଟ। ହେଲା, ସେଇ ଯେନ୍ ବାକ୍ୟର ସେ କାମକେ ଯିଏ କରୁଥିବା, ଗୁଟେ କେନ୍ସି ବି ବାକ୍ୟଟେ ଆମେ ନେନା, ହେଲା, ତ ସେ ବାକ୍ୟରେ ଯିଏ କାମ କରୁଥିବା, ଯିଏ ଆକ୍ସନ୍ କରୁଥିବା, ଯାହାର ଦ୍ୱାରା ଆକ୍ସନ୍ ହଉଥିବା, ସେ ହେଲେ ଆମର କାଣା? ଡୁଅର। ତ ସେ ଡୁଅରକେ ଆମେ କାଣା କହେସୁଁ? ସବଜେକ୍ଟ। ଠିକ୍ ଅଛେ, ସବଜେକ୍ଟ। ତ କାଣା ଆମର ଯେତ୍କି ବି ପ୍ରୋନାଉନ୍ସ ମାନେ ଅଛେ, ହେଲା, ଯେନ୍ ପ୍ରୋନାଉନ୍ସ ଗୁଡ଼ାକ ଅଛେ, ସେ ପ୍ରୋନାଉନ୍ସ କାଣା ସବୁବେଲେ କାଣା ସବଜେକ୍ଟ ହିସାବେ ହେଇପାରବା? ସବଜେକ୍ଟ ହିସାବେ କାଣା ଖାଲି ବାକ୍ୟରେ ୟୁଜ୍ ହେଇପାରବା କେଁ? ନାଇଁ, ସବଜେକ୍ଟ ହିସାବେ କେବଲ ପର୍ସନାଲ ପ୍ରୋନାଉନଟା ୟୁଜ୍ ନି ହୁଏ। ଇଟା କାଣା ହେବା ଆମର ଅବଜେକ୍ଟ ହିସାବେ, ଅର୍ଥାତ୍ ତାର୍ ଆକ୍ସନକେ କିଏ ରିସିଭ୍ କରୁଛି, ଅବଜେକ୍ଟ ହିସାବେ ବ୍ୟବହାର ହେବା। ଦେନ୍ କାଣା ହେବା? ପୋଜେସିଭ୍ ହିସାବେ ବି ଯେତେବେଲେ ଅଧିକାର ମାଲିକାନାକେ ଦେଖାବା, ସେତେବେଲେ ସେଇ ପ୍ରକାର ବି ଆମର କାଣା ପର୍ସନାଲ ପ୍ରୋନାଉନ ବ୍ୟବହାର ହେଇପାରସି। ଆମେ ଖାଲି I, we, you, you, ଆମେ ଯେନ୍ ସିଙ୍ଗୁଲାର ପ୍ଲୁରାଲ ଆଉ ଯେନ୍ ହି, ସି, ଦେ, ଇ ଯେନ୍ ଚାର୍ ତିନ୍ ସାତଟା ଯେନ୍ ଆମେ ପାର୍ଟ ଲେଖିଛୁଁ, ଆମେ ତାର ବ୍ୟବହାରକେ କେବଲ ଆଉ କେବଲ ଫାର୍ଷ୍ଟ ଭିଡିଓ, ଆମର ଇତାର ପ୍ରିଭିୟସ୍ ଭିଡିଓରେ ଆମେ କାଣା ଦେଖିଛେ ନା, ତାର ସବଜେକ୍ଟିଭ ୟୁଜ୍, ହେଲା। ତ ଇ ଯେନ୍ ୟୁଜେସ୍‌କେ ହିଁ ଆମେ କେସ୍ ବୋଲିକରି କହେସୁଁ, ଅର୍ଥାତ୍ ତିନିଟା କେସ୍, ତିନି ପ୍ରକାର କେସ୍ ରହେସି କାହାର? ପର୍ସନାଲ ପ୍ରୋନାଉନର। ଆଉ ସେ ପର୍ସନାଲ ପ୍ରୋନାଉନ ଗୁଡ଼ାକ ତାର କେସ୍ ଜାନିକରି ତାର ଫର୍ମଟା, ଅର୍ଥାତ୍ ତାର ରୂପ ରଙ୍ଗ ବଦଲି ଦେସି, ତାର ସ୍ପେଲିଂ ଚେଞ୍ଜ ହେଇଯାଏସି, ହେଲା। ତ ଚାଲ ଦେଖମା ଆମେ ଆଜି ସେଇ କେସ୍ ଗୁଡ଼ାକ। ଦେଖ, ମୁଇଁ କେସ୍ ଦଉଛେଁ। କାଣା? କେସ୍। କେସ୍ ଆମର କାଣା ହେସି? ତିନ୍ ପ୍ରକାର ଥିସି, ଅର୍ଥାତ୍ ଇ ପର୍ସନାଲ ପ୍ରୋନାଉନଟା ତିନ୍ ପ୍ରକାର ୟୁଜ୍ ହେସି। ଫାର୍ଷ୍ଟ କେସ୍‌ରେ କାଣା ହେବା? ଏଟାକେ ଆମେ nominative case or subjective case ବୋଲିକରି କହେସୁଁ, ହେଲା। Nominative case or subjective case, ଯେନକା ଡୁଅର କିଛି ଆକ୍ସନ କରସି, ଆଉ ସେ ଆକ୍ସନଟା ଯେ କରସି ସେ ହେଲା ଡୁଅର କିମ୍ବା ସବଜେକ୍ଟ। ତ ସେ ସବଜେକ୍ଟ ହିଁ ଇନକା କାଣା ଯେତେବେଲେ ବ୍ୟବହାର ହେସି, ସେଟାକେ ଆମେ କାଣା କହେସୁଁ? ସବଜେକ୍ଟିଭ କେସ୍ ବୋଲିକରି କହେସୁଁ। କାହାର? ପ୍ରୋନାଉନର। କେନ୍ ପ୍ରୋନାଉନ? ପର୍ସନାଲ ପ୍ରୋନାଉନ, ହେଲା। ଗୁଟେ ଗୁଟେ ଦେଖ, କେନ୍ଟା କେନ୍ ଆଡୁ ଆସୁଛେ, କେନ୍ ହିସାବେ କୁହାଯାଉଛି, ହେଲା। ଦେନ୍ ସେକେଣ୍ଡ କେସ୍‌ରେ କାଣା ହେବା ଆମର? ଯେତେବେଲେ ଇ ଯେନ୍ ପ୍ରୋନାଉନ ଗୁଡ଼ାକ ଆକ୍ସନକେ ରିସିଭ୍ କରବା, ପହେଲା କାଣା? ଆକ୍ସନ Action is done by subject. ମୁଇଁ କାଣା କହେନି? Action is done by subject, ଅର୍ଥାତ୍ କାହାର ଦ୍ୱାରା କାମ ହେବା? ସବଜେକ୍ଟ ଲାଗି, ହେଲା। ତ ସବଜେକ୍ଟ ଦ୍ୱାରା କାଣା ହେବା? ଆକ୍ସନଟା ହେବା ଫାର୍ଷ୍ଟ ଥିରେ। ତ ଏଥିରେ କାଣା? ଆକ୍ସନ କରନେ ବାଲା, ଅର୍ଥାତ୍ ଯେ ଆକ୍ସନକେ କରୁଛେ, ସେ ହେଲା ଆମର କାଣା? ସବଜେକ୍ଟ। ତ ଇଟା ଆମର କାଣା? ବାକ୍ୟର ସବଜେକ୍ଟିଭ ୟୁଜ୍। ଏକ୍ଜାମ୍ପଲକେ ବି ହେମା, ସେଣ୍ଟେନ୍ସରେ କେନ୍ ପ୍ରକାର ଏକ୍ଜାମ୍ପଲ ଦେଲେ ତମେ ଏକ୍ଜାମ୍ପଲ ହିସାବେ ହିଁ ବୁଝବ। ଦେନ୍ ଦେଖ ତାର ଅବଜେକ୍ଟିଭ କେସ୍। ଆମର ସେକେଣ୍ଡରେ କାଣା ଆସଲା? ଅବଜେକ୍ଟିଭ କେସ୍। କାଣା? Objective case. Objective case ବୋଇଲେ ରିସିଭର ଅଫ୍ ଆକ୍ସନ। ଦେଖ, ଏନେ ମୁଇଁ କାଣା କହେନି? ଯେନ୍ କାମଟା କର୍ତ୍ତାଟା କରବା, ଅର୍ଥାତ୍ ସବଜେକ୍ଟ ଯେନ୍ କାମଟା କରବା, ଯାହାର ଉପରେ ସେ କାମଟା ଯିବା, ଯେନ୍ କାମଟା କରବା, ସେ କାମଟା ଯାହାର ଉପରକେ ଯିବା, ହେଲା, ତ ସେଟା ହେଲା ଆମର କାଣା? ରିସିଭର। ସେ ଆକ୍ସନକେ ସେ ରିସିଭ କରୁଛେ। ଯେତେବେଲେ ସେ ଆକ୍ସନକେ ରିସିଭ କରୁଛେ, ଆଉ ସେଟା ଯଦି ଗୁଟେ ପର୍ସନାଲ ପ୍ରୋନାଉନ ହେଇଥିବା ବୋଇଲେ ସେ କେସ୍‌ରେ ଆମେ ତାହାକେ ଅବଜେକ୍ଟିଭ କେସ୍ ହେଇଛେ ବୋଲିକରି କହେମା। ଅର୍ଥାତ୍ ଇ ଯେନ୍ ସବଜେକ୍ଟର ଆକ୍ସନ ଯେତେବେଲେ ସେ କରୁଛେ, ସେ ଆକ୍ସନକେ ଯଦି ଫେର୍ ଗୁଟେ ପର୍ସନାଲ ପ୍ରୋନାଉନ ହିଁ ଛିନୁଛେ, ପର୍ସନାଲ ପ୍ରୋନାଉନ ହିଁ ଯେତେବେଲେ ଛିନୁଛେ, ତ ସେତେବେଲେ ଆମେ କାଣା କହେମା ତାହାକେ? ସେ ବାକ୍ୟରେ ସେ ପ୍ରୋନାଉନର, ସେ ପର୍ସନାଲ ପ୍ରୋନାଉନର ଅବଜେକ୍ଟିଭ କେସ୍ ହେଇଛେ ବୋଲିକରି, ଅବଜେକ୍ଟିଭ କେସ୍ ହିସାବେ ବ୍ୟବହାର ହେଇଛେ ବୋଲିକରି। ଠିକ୍ ଅଛେ, clear? Then come to next topic. ଆମେ କାଣା ଥାର୍ଡରେ କାଣା କର୍ମା? ଏଟାକେ ଆମେ କହେସୁଁ କାଣା? ପଜେସିଭ କେସ୍। ପଜେସିଭ କେସ୍। ପଜେସିଭ କେସ୍ ବେଲେ କାଣା? ଯେତେବେଲେ ଇ ପ୍ରୋନାଉନଟା କେନ୍ସି ବି ମାଲିକାନା ଅଧିକାର, ହେଲା, ମାଲିକାନା ଅଧିକାର, ଅକ୍ତିଆର, ସେ ମାଲିକ ଏ ବୋଲି ଯେତେବେଲେ ଦେଖାବା, ସେତେବେଲେ ଆମେ କାଣା କରସୁଁ? ଏଟାକେ ଆମେ କାଣା, ସେ ବାକ୍ୟରେ ପଜେସିଭ କେସ୍ ହିସାବେ ୟୁଜ୍ ହେଇଛେ ବୋଲିକରି ଆମେ କହେସୁଁ। ଠିକ୍ ଅଛେ? ଏଟା ସବଜେକ୍ଟିଭ, ତାରପରେ ଅବଜେକ୍ଟିଭ ଏଣ୍ଡ ପଜେସିଭ। ତ ତିନଟା ଆମର ପ୍ରକାରେ କାଣା ପର୍ସନାଲ ପ୍ରୋନାଉନଟା ବ୍ୟବହାର ହେସି, ହେଲା। ଆଉ ଗୁଟେ ଜିନିଷଟେ ଅଛେ ଇନ, ପଜେସିଭ ଡିଟରମିନର। ହେଲା, ମୁଇଁ ଇଟାକେ କିନି କାଣା କରମି, ପଜେସିଭ କେସ୍‌ର ତମକେ possessive pronoun and possessive determiners, ଇ ଯେନ୍ ଦୁଇଟା ଟପିକ୍ ହେଲେ, ଇଟାକେ ଫେର୍ ମୁଇଁ ଇଟା ନେକ୍ସଟ ଆନୁଛେଁ। ତ ଫାର୍ଷ୍ଟ ଏବେ ଆମେ ସେଣ୍ଟେନ୍ସରେ ବୁଝିଦେମା। ମୁଇଁ କେତେଟା two to third sentences write କରମି ଇନ ଦେଖ। ତ ଏଥିରେ ମୁଇଁ ଦେଖଉଛେଁ କେନ୍ତା ଡିଫରେନ୍ସିଏଟ୍ କରି କରି ଦେଖାମା, ଆଉ ଯେନ୍ ଆଇଟା କେନ୍ ପ୍ରକାର ବ୍ୟବହାର ହେସି, ହେଲା, ଅବଜେକ୍ଟିଭରେ କେନ୍ତା ହେସି, ସବଜେକ୍ଟିଭରେ କେନ୍ତା ହେସି, ଦେନ୍ ପଜେସିଭ କେସ୍‌ରେ କେନ୍ତା ହେସି। ଦେଖ ଧ୍ୟାନ ଦେଇକରି ଫାର୍ଷ୍ଟ ଇନୁ ଦେଖିଦିଅ, ସ୍କ୍ରିନଶଟ୍ ଯାହାକେ ନେବାର ଅଛି ବୋଲେ ନେଇଯାଅ। ଅଛି, ଠିକ୍ ଅଛି। Come to the topic. ଦେଖ, ମୁଇଁ ଇନ କାଣା କହେଲି? I am going to school. ମୁଇଁ କାଣା କହେନି? I am going to school. ଦେଖ, ଇଟା ଆମର ପର୍ସନାଲ ପ୍ରୋନାଉନ ଏ। ତ ଇନ ଆମର ସବଜେକ୍ଟ କିଏ? ଆଇ ଏ। କିଏ ଯାଉଛେ ସ୍କୁଲକେ? ମୁଇଁ। ତ ମୁଇଁ ହେଲା କାଣା? ଇ କାମକେ କରବାର ଲୋକ୍। ମୁଇଁ କାଣା ଇନ? ଡୁଅର ବି ଏ। କାଣା? ଡୁଅର ଏ। ଆଉ ଇଟାକେ ମୁଇଁ କାଣା କହୁଛେଁ? ସବଜେକ୍ଟ। ଅର୍ଥାତ୍ ଇ ବାକ୍ୟରେ ଆଇଟା କାଣା ଏ? ଗୁଟେ ସବଜେକ୍ଟ ଏ। ସବଜେକ୍ଟ ଜାନବାର ଲାଗି ଆମେ କାଣା କରସୁଁ? ହୁ। ହୁ ବୋଲି ଯେତେବେଲେ ଆମେ, ହୁର ଅର୍ଥ କାଣା? କିଏ। କିଏ ବୋଲି ପ୍ରଶ୍ନ କରିଦେଲେ ଆମେ କାଣା? ସବଜେକ୍ଟ ପାଇଯାଏସୁଁ। କେନ୍ତା କି who is going to school? କାଣା କହେମା? Who is going to school? କିଏ ସ୍କୁଲକେ ଯାଉଛେ? ମୁଇଁ। ତ ମୁଇଁ ଇନ ହେଇଗଲି କାଣା? ସବଜେକ୍ଟ। ତ ଇନ ଦେଖମା ଆମେ କାଣା, ଇ ଯେନ୍ ବାକ୍ୟରେ, ଆଚ୍ଛା, ଦେଖ, ଇ ଯେନ୍ ବାକ୍ୟରେ ମୁଇଁ ଆଇଟା ବ୍ୟବହାର କଲି, କାଣା? ଇଟା ଗୁଟେ ପ୍ରୋନାଉନ ଏ। ପ୍ରୋନାଉନ, କେନ୍ ପ୍ରୋନାଉନ? Personal pronoun. ତ ପର୍ସନାଲ ପ୍ରୋନାଉନ ଯେନ୍ ମୁଇଁ ବ୍ୟବହାର କଲି, ହେଲା, ଆଇଟା, ଇ ଜାଗାରେ ତାର ବ୍ୟବହାରଟା କେନ୍ ପ୍ରକାର ହେଇଛେ, ତାର କେସ୍‌କେ ଆମେ ଯଦି ଯିମା, ଭିତରକେ ଆଉ ଟିକେ ପୋଷ୍ଟମର୍ଟମ କର୍ମା ବୋଇଲେ ଆମେ ଦେଖମା କାଣା, ଇଟାର ତାର ବ୍ୟବହାରଟା, ଇ ଯେନ୍ ପ୍ରୋନାଉନର ବ୍ୟବହାରଟା ସବଜେକ୍ଟିଭ କେସ୍‌ରେ ବ୍ୟବହାର ହେଇଛେ। ଅର୍ଥାତ୍ ଇ ବାକ୍ୟରେ ସେ ଗୋଟେ ସବଜେକ୍ଟିଭ ରୋଲର ତାର କାମ ନିଭଉଛେ। ଠିକ୍ ଅଛେ? କିଏ? ଆଇଟା। ଦେନ୍ ନେକ୍ସଟ ସେଣ୍ଟେନ୍ସକେ ଆସ। ଦେଖ, କେନ୍ କେସ୍‌ରେ? ଆମର ଅବଜେକ୍ଟିଭ କେସ୍। ଇ ଆଇଟା ତାର ଫର୍ମ ଚେଞ୍ଜ ହେବା, ଅର୍ଥାତ୍ ତାର କେସ୍ ଯେତେବେଲେ ଚେଞ୍ଜ ହଉଛେ, ତ ସେତେବେଲେ ଇ ଆଇଟା କେନ୍ ପ୍ରକାରେ ଚେଞ୍ଜ ହଉଛେ? He gave me a pen. ଦେଖ, he gave me a pen. ମତେ ସେ ଗୁଟେ ପେନ୍‌ଟେ ଦେଲେ। ହି ବୋଇଲେ ଆମେ ଜାନୁଛୁଁ ପୁରୁଷବାଚକ ଶବ୍ଦ ଏ, ପିଲା ଲୋକର ଲାଗି ହି ବ୍ୟବହାର ହେସି। ଆଉ ଏଟା ବି ଗୁଟେ କାଣା ଏ? ପ୍ରୋନାଉନ ଏ। ତ ଇ ଯେନ୍ ପର୍ସନାଲ ପ୍ରୋନାଉନ ବ୍ୟବହାର ହେଇଛେ, ଦେଖ, ଇ ପର୍ସନାଲ ପ୍ରୋନାଉନ, ଇ ଯେନ୍ ଗେଭ୍ ବୋଇଲେ କାଣା? ଗିଭ୍ ବୋଇଲେ ଦେବା, ଗିଭ୍, ଗେଭ୍, ଗିଭେନ୍। ତ ଇ ଯେନ୍ ଗେଭ୍ ଅଛେ, ଇଟା ଆମର ପାଷ୍ଟ ଫର୍ମ ଏ, ହେଁ, V2 ଏଟା ଭାର୍ବର ସେକେଣ୍ଡ ଫର୍ମ ଏ। ମୁଇଁ ଭାର୍ବରେ ବି ଆସ୍ମି, ଏବେ ଖାଲି ଟିକେ ଟିକେ ତୁମେ ଜାନିଥ। ତ ଏବେ ଅତୀତରେ ମୁଇଁ କହୁଛେ କାଣା? He gave me a pen. ମତେ କାଣା ଗୁଟେ ସେ ପେନ୍ ଦେଲେ। କିଏ ଦେଲେ? ସେ ଦେଲେ। ଆମେ ଇନ କର୍ତ୍ତା ଜାନବାର ଅଛେ ବୋଇଲେ କାଣା କର୍ମା? ହୁ ବୋଲି କାଣା କ୍ୱେଶ୍ଚନ କର୍ମା। ହୁ ବୋଇଲେ କିଏ? Who gave? He. Who was gave? ହେଁ, who was giving? କହ ତ, କିଏ ଦଉଥିଲେ? ହି। ତ ହି ହେଲେ ଆମର କାଣା? ସବଜେକ୍ଟ। ଇ ସବଜେକ୍ଟର କାଣା? ଡୁଅର ଅନ୍, ଅର୍ଥାତ୍ ଇ ଯେନ୍ ଆକ୍ସନକେ କରନେ ବାଲା କିଏ? ହି। ତ ହି ଯେନ୍ କାମଟା କରୁଛନ୍, ପେନ୍‌ଟେ ଦଉଛନ୍, ସେ ପେନ୍ କାହାକେ ଦଉଛନ୍? ମିକେ ଦଉଛନ୍। କାହାକେ ଦଉଛନ୍? ମିକେ ଦଉଛନ୍। ତ ଇ ମିଟା ହେଲେ ଆମର କାଣା? ଆଇର ଅବଜେକ୍ଟିଭ କେସ୍। ଅର୍ଥାତ୍ ଇ ଯେନ୍ ଆଇ ଅଛେ, ଇ ଆଇର ଇଟା ହେଲା ସବଜେକ୍ଟିଭ, ଆଉ ଆଇର ଇ ମି ହେଲେ କାଣା? ଅବଜେକ୍ଟିଭ କେସ୍। କିଏ? ମି। ଠିକ୍ ଅଛେ? He gave me, ଅର୍ଥାତ୍ ଇନ ଦେଖ, ମୁଇଁ କାଣା କହେନି? Receiver of action. ଇ ଯେନ୍ ହିର ଆକ୍ସନକେ କିଏ ରିସିଭ କରୁଛେ? ମି। ତ ଇ ଆଇର ହିଁ ଗୁଟେ ଇଟା କାଣା? ଅବଜେକ୍ଟିଭ ଫର୍ମ ଏ। କିଏ? ମିଟା, ME, ମି। ଅର୍ଥାତ୍ ସେ ମତେ ଦେଲେ ପେନ୍। କିଏ? ସେ। କେତେଟା ପେନ୍ ଦେଲେ? ଗୁଟେ ପେନ୍ ଦେଲେ। A pen, he gave me a pen. ମତେ ପେନ୍ ଗୁଟେ ଦେଲେ। ଦେନ୍ ଯେତେବେଲେ ଇ ଆଇରଟା ଦେଖ, ପଜେସିଭ କେସ୍‌ରେ ତାର କେନ୍ ପ୍ରକାରେ ବ୍ୟବହାର ହେବା? ପର୍ସନାଲ ପ୍ରୋନାଉନର ଆମେ ମାର୍କ କର କି ମୁଇଁ କେବଲ ଆଇକେ ହିଁ ପଢ଼ଉଛେଁ ତମକେ ହାଇଲାଇଟ କରି କରି। ଇଟା ଆମର ଆଇ ଏ, ଆଇର ତାର ସବଜେକ୍ଟିଭ କେସ୍ କାଣା? ଆଇ। ଆଉ ଅବଜେକ୍ଟିଭ କେସ୍ କାଣା? ମି। ତାରପରେ ଆମେ ତାର ପଜେସିଭ କେସ୍‌କେ ଜମ୍ପ କର୍ମା। ଦେଖ, ତ ଇନ କାଣା ଦେଖାବା କି ଇନ ଆମକେ କାଣା ତାର ପୋଜିସନ ଦେଖାବା, ତାର ଅକ୍ତିଆର ଦେଖାବା, ମାଲିକାନା ଦେଖାବା। କେନ୍ ହିସାବେ? This pen is mine. ମୁଇଁ କାଣା ଲେଖ୍‌ନି? This pen is mine. ଅର୍ଥାତ୍ ଇ ପେନ୍‌ଟା ମୋର୍ ଏ। ସେ ତ ପାଇଛେ ନା ପେନ୍, ସେ ନିଜେ ଫେର୍ କହୁଛେ ଇ ପେନ୍‌ଟା ମୋର୍ ଏ ବୋଲିକରି। ତ ଇ ଯେନ୍ ମାଇଟା ହେଲା, ଦେଖ, କେନ୍ ପେନ୍? This pain ହେଲା। କାଣା? This pain. ତ ଇ ଯେନ୍ ପଜେସିଭ କେସ୍ ଅଛେ, ଇ ପଜେସିଭ କେସ୍ ଅର୍ଥାତ୍ ଆମେ କାଣା ଜାନା ଯେ ଇ ଯେନ୍ ମାଇନ୍‌ଟା ହେଲା ମୋର୍ ବୋଲିକରି, କେନ୍ ପେନ୍? ଇ ପେନ୍‌ଟା। ତ ଆଇର ହିଁ ଇଟା କାଣା ଫର୍ମ ଏ? କାଣା? ମାଇନ୍। ଆଉ ଇ ମାଇନ୍‌ଟା କାଣା ଏ? ପଜେସିଭ କେସ୍। କାହାର? ଆଇର। କାରଣ ଇନ ଆଇଟା କାଣା ଶୋ କରୁଛେ? ଆଇର ତାର ଫର୍ମ ଚେଞ୍ଜ ହେଇକରି କାଣା ହେଲା? ମାଇନ୍ ହେଲା। ତ ମାଇନ୍‌ଟା ଇନ କାଣା ଶୋ କରୁଛେ କି ଯେନ୍ ଇ ପେନ୍‌ଟା କାହାର? ମୋର୍ ଏ। ହେଲା, ଇ ପେନ୍‌ଟା ମୋର୍ ଏ ବୋଲିକରି ଇନ କାଣା ପେନ୍‌ର ତାର ଯିଏ ମାଲିକ ଏ, ସେ ହିସାବେ ଦେଖଉଛେ। କିଏ? ପଜେସିଭ କେସ୍‌ରେ। ତ ଏବେ ଆମେ କାଣା କର୍ମା, ଗୁଟେ ଟେବୁଲଟେ କ୍ରିଏଟ୍ କର୍ମା। ଟେବୁଲଟେ ମୁଇଁ କ୍ରିଏଟ୍ କର୍ମି ବୋଇଲେ ତମକେ କାଣା ହେବା, ଇଜି ହେବା କି ଇଏ ଦେଖବାର୍ ଲାଗି, ଓଭରଅଲ୍ ଗୁଟେ ମାନେ ଟୋଟାଲ ପୁରା ତମେ ରିଲେଟ୍ କରିପାରବ, ଡିଫରେନ୍ସିଏଟ୍ କରିପାରବ ବିଟୱିନ୍ କାଣା, ଏମଙ୍ଗ ଅଲ୍ these ପ୍ରୋନାଉନ୍ସ। ଠିକ୍ ଅଛି? Come to the topic. First ଆମେ କାଣା କର୍ମା? ସିଙ୍ଗୁଲାର। କାଣା? Singular personal pronoun. ମୁଇଁ ପହେଲା ନ କହି ଦଉଛେଁ, ପର୍ସନାଲ ପ୍ରୋନାଉନ୍। ପର୍ସନାଲ ପ୍ରୋନାଉନ୍‌ର ହିଁ କେସ୍ ବନେଇ ହେସି। ଅଲଗା କେନ୍ସିଥିର ଆଉ ଯେନ୍ ପ୍ରୋନାଉନ୍ ଗୁଡ଼ାକ ଅଛନ୍, ତାକର କେବେ କେସ୍ ଚେଞ୍ଜ ନାଇଁ ହୁଏ। ହେଲା? ତ କେବଲ ହିଁ କେବଲ ପର୍ସନାଲ ପ୍ରୋନାଉନ୍‌ର ତାର ତିନ୍ ପ୍ରକାରେ ୟୁଜ୍ କରି ହେସି, ଅବଜେକ୍ଟିଭ ହିସାବେ, ଆଉ ପଜେସିଭ ହିସାବେ, ଦେନ୍ ସବଜେକ୍ଟିଭ ହିସାବେ। ତ ଫାର୍ଷ୍ଟ ଆମେ କେସ୍ କାଣା ଦେଖମା? ସବଜେକ୍ଟିଭ। ଅର୍ଥାତ୍ ବାକ୍ୟରେ ସେ ସବଜେକ୍ଟ ହିସାବେ ବ୍ୟବହାର ହେବା। ଦେନ୍ ଅବଜେକ୍ଟିଭ, ଅର୍ଥାତ୍ ବାକ୍ୟରେ ସେ କାଣା ଗୁଟେ ଅବଜେକ୍ଟ ହିସାବେ, ୟୁଜ୍ ଏଜ୍ ଅବଜେକ୍ଟ, ହେଲା। ହେନ୍ତା ବି ଲେଖି ଦେଉଛୁ, ୟୁଜ୍ ଏଜ୍ ଅବଜେକ୍ଟ, ହେଲା। ଆଉ ଏଇଟା କାଣା? ୟୁଜ୍ ଏଜ୍ କାଣା? ସବଜେକ୍ଟ। ବାକ୍ୟରେ ସବଜେକ୍ଟ ହିସାବେ ବ୍ୟବହାର ହେବା। ଠିକ୍ ଅଛେ? ଦେନ୍ କାଣା? ପଜେସିଭ। ସବୁଥି କେସ୍ ଟିକେ ଟିକେ ଲେଖିଦଉଁ ଏନ୍ତା। ମୁଇଁ ଟିକେ ବେଶୀ ବଡ଼ ବଡ଼ ଲେଖିଦେଲି ବୋଲିକରି ନି ହେଲା ଜାଗା। ହେଲା, ସୋଜ୍ ନାଇଁ, ଏନ୍ତା ଥାଉ। ତମେ ତ ଜାନଲ ମାଲିକ କେ ଦେଖାବାର୍ ଲାଗି ବୋଲେ ଏଇଟା ପଜେସିଭ କେସ୍ ଏ ବୋଲିକରି, ତ ଏନ ନି ଲେଖ କିଛି। ଦେନ୍ ଦେଖ, ସିଙ୍ଗୁଲାର ମୁଇଁ ନେମି, ଫାର୍ଷ୍ଟ ପର୍ସନ ନେମି ମୁଇଁ। ସିଙ୍ଗୁଲାରର କାଣା? ଫାର୍ଷ୍ଟ ପର୍ସନ। ହେଲା, ସିଙ୍ଗୁଲାରର କାଣା? First person. କାଣା ହେବା ଆମର? ଆଇ। ଆମେ ସବଜେକ୍ଟରେ କାଣା? ଆଇ ବୋଲି ବ୍ୟବହାର କରସୁଁ। ଅବଜେକ୍ଟ ହିସାବେ ଆଇ କେ କାଣା କରସୁଁ? ମି। କାଣା? ମି। ଦେନ୍ ପଜେସିଭରେ ଆମେ ଇଟା କାଣା କରସୁଁ? ମାଇନ୍। ପଜେସିଭ କେସ୍‌ରେ ତାର କେନ୍ ହିସାବେ ୟୁଜ୍ ହେସି? ଆଇର ମାଇନ୍ ହେଇଯାଏସି। ଦେନ୍ ପ୍ଲୁରାଲ, ଇନ ପ୍ଲୁରାଲ। ପ୍ଲୁରାଲରେ କାଣା ହେବା? ଆଇରଟା କାଣା ହେସି? ଉଇ। ହେଲା, କାଣା ହେସି? ଉଇ। ଆଉ ଇନ କାଣା ହେଇଯିବା? ଅସ୍। ତାର ଅବଜେକ୍ଟିଭ କେସ୍‌ରେ କାଣା ଯେ ଉଇରଟା ଅସ୍ ହେଇଯାଏସି। ଆଉ ପଜେସିଭରେ କାଣା ହେଇଯାଏସି? ଆୱାର୍ସ। କାଣା ହେଇଯାଏସି? ଆୱାର୍ସ। ବାକ୍ୟରେ ବି ବ୍ୟବହାର କରି କରି ଦେଖାମି। ଦେନ୍ ଇଟା ଆମର କାଣା? ଫାର୍ଷ୍ଟ ପର୍ସନ ଗଲି। ଦେଖ, ଇନ ଏନ୍ତା ଲେଖିଦେସି, ଫାର୍ଷ୍ଟ ପର୍ସନ, ଠିକ୍ ଅଛି, ଫାର୍ଷ୍ଟ। ଇହାଦେ ଦେଖ ସେକେଣ୍ଡ ପର୍ସନ, ସେକେଣ୍ଡ ପର୍ସନର କାଣା? ସିଙ୍ଗୁଲାର। ଫାର୍ଷ୍ଟ, ସେକେଣ୍ଡ ପର୍ସନର ସିଙ୍ଗୁଲାର, ଇଟା ହେସି କାଣା? ୟୁ। ଆଉ ଅବଜେକ୍ଟିଭରେ ବି ୟୁ ହେସି। କାଣା ହେସି? ଅବଜେକ୍ଟିଭ କେସ୍‌ରେ ବି ୟୁରଟା ୟୁ ହେସି। ଆଉ ଇନକା ୟୋର୍ସ। ପଜେସିଭ କେସ୍‌ରେ, ପଜେସିଭ ହିସାବେ ୟୁଜ୍ ହେଲେ କାଣା? ୟୋର୍ସ ହେଇଯାଏସି। ଦେନ୍ ଆମର ଏଟା କାଣା? ସିଙ୍ଗୁଲାରର ୟୁ, ୟୁ ଗଲା ନାଇଁ, ହଁ, ୟୋର୍ସ ହେଲା, ଠିକ୍ ଅଛେ। ଆଉ ପ୍ଲୁରାଲରେ ବି କାଣା ହେସି? ଆମେ ତ ଜାନିଛୁଁ ପ୍ଲୁରାଲରେ ୟୁ ହିଁ ହେସି ବୋଲିକରି, ତ ଏଟା ବି କାଣା ହେଇଯିବା? ୟୁ। ଆଉ ଏଟା ବି କାଣା ହେଇଯିବା? ୟୋର୍ସ। ହେଲା, ସିଙ୍ଗୁଲାର ପ୍ଲୁରାଲ ସେକେଣ୍ଡ ପର୍ସନର ସେମ୍ ହେସି। ହେଲା, ଏନେ ପର୍ସନ ବି ଲେଖିଦେମା P। ଦେନ୍ ଥାର୍ଡ ପର୍ସନ। କାଣା? Third person. Third person singular ଦେଖ। କାଣା ଦେମା? ହି। ଆଉ ଏଟା ଗୁଟେ କାଣା? ପୁଲ୍ଲିଙ୍ଗବାଚକ ଶବ୍ଦ, ପୁଲ୍ଲିଙ୍ଗ। ତ ହିର କାଣା ହେଇଯାଏସି? ହିମ୍। କାଣା ହେସି? ହିମ୍। ତାର ଅବଜେକ୍ଟିଭ ହିସାବେ ୟୁଜ୍ ହେଲେ କାଣା ହେଇଯାଏସି? ହିରଟା ହିମ୍ ହେଇଯାଏସି। ଯେତେବେଲେ ହି କେନ୍ସି ବି ଆକ୍ସନକେ ରିସିଭ୍ କରସି, ହେତେବେଲେ ହିମ୍ ହେଇଯାଏସି। ଯେତେବେଲେ ୟୁ ଆକ୍ସନକେ ରିସିଭ୍ କରସି, ୟୁଟା ୟୁ ହିଁ ରହେସି। ବଟ୍ I ଯେତେବେଲେ ଅଲଗା କିଛି ଆକ୍ସନକେ ରିସିଭ୍ କରସି, ହେତେବେଲେ କାଣା ହେଇଯାଏସି? ମି। ଆଉ we receive କଲେ ଅସ୍ ହେଇଯାଏସି। ଠିକ୍ ଅଛେ। ଦେନ୍ ଦେଖ, ଇତାର ପଜେସିଭରେ କାଣା ହେଇଯିବା? His. କାଣା ହେସି? His. ଦେନ୍ ସିଙ୍ଗୁଲାର, ଆଉ ଆମେ ନେମା ପ୍ଲୁରାଲ, ସରି, ଆଉ ଗୁଟେ ୱାର୍ଡ ନେମା ସି। ସି କାଣା ହେଇଯାଏସି? ସିରଟା ହାର। କାଣା? ହାର। କାଣା? ଅବଜେକ୍ଟିଭ କେସ୍ କାହାରଟା? ସିର। ଆଉ ପଜେସିଭ କେସ୍ କାଣା ହେଇଯାଏସି? ହାର୍ସ। ଏସ୍ ଲାଗବା ଲାଷ୍ଟକେ। କାଣା? ହାର୍ସ। ତାରପରେ ଆମେ ଇଟ୍ ବି କରିଦଉଁ। ଇଟ୍। କାଣା? ଇଟ୍। ଇଟ୍‌ରଟା କାଣା? ଇଟ୍ସ। ଦେଖ, ଇଟ୍‌ର ହିଁ ଇଟ୍ ହେସି ନ। ଆଉ ଇଟା କାଣା ହେଇଯାଏସି? ଇଟ୍ସ। କାଣା ହେଇଯାଏସି? ଇଟ୍ସ, ITS। ତାର ପୋଜିସନକେ ଦେଖାବାର ଲାଗି S ଲଗାସୁଁ ଆମେ। ଇଟା କାଣା ହେଇଯାଏସି? ଇଟ୍ସ। ଠିକ୍ ଅଛେ। ଆଉ IT, ଇଟା ଇଟ୍, ଇଟ୍। ଠିକ୍ ଅଛେ। ଦେନ୍ ଦେଖ, ଇତାର ପ୍ଲୁରାଲ ଯିମା। କାହାର? ଥାର୍ଡ ପର୍ସନର ପ୍ଲୁରାଲ। କାଣା? Personal pronoun. Confuse ହେବାର ନାଇଁ ନ, ଆମେ ପୁରା ସବୁ ପ୍ରୋନାଉନ ନି ପଢ଼ବାର୍। ଆମେ ପଢୁଛୁ କାହାର? ପର୍ସନାଲ ପ୍ରୋନାଉନର। କାହାର? ପର୍ସନାଲ ପ୍ରୋନାଉନର ତାର ତିନି ପ୍ରକାର କେସ୍। ଇନ ନେମି କାଣା? ଦେ। ଦେ ବୋଇଲେ ସେମାନେ, ପ୍ଲୁରାଲ କାହାର? ଥାର୍ଡ ପର୍ସନର। ଥାର୍ଡ ପର୍ସନର ସିଙ୍ଗୁଲାର, ପ୍ଲୁରାଲ। ତ ପ୍ଲୁରାଲର ଇଟା ଆମର କାଣା ହେଇଯିବା? ଦେ। ଆଉ ତାର ଅବଜେକ୍ଟିଭ ୟୁଜ୍ ୱାର୍ଡ କାଣା ହେବା? ଦେମ୍। କାଣା? ଦେମ୍। ଆଉ ତାର କାଣା ପଜେସିଭ ୟୁଜ୍ କାଣା ହେଇଯିବା? ପଜେସିଭ କେସ୍‌ରେ କାଣା ହେଇଯିବା? ଦେୟାର୍ସ। କାଣା? ଦେୟାର୍ସ। ଠିକ୍ ଅଛେ। ତ ଇଟା ମାନେ ହେଲେ ଆମର କାଣା? ପ୍ରୋନାଉନ, ଯେନ୍ ପର୍ସନାଲ ପ୍ରୋନାଉନ ଗୁଡ଼ାକ ଅବଜେକ୍ଟିଭରେ ଏନ୍ତା ହେସନ୍ ଆଉ ପଜେସିଭ କେସ୍‌ରେ ଏନ୍ତା ହେସନ୍। ତ ଆମେ ଇଟାକେ ମାନେ ମନେ ରଖବାର୍ ଲାଗି, ସୋର୍ ରଖବାର୍ ଲାଗି ଆମେ କାଣା କହିପାରମା? ତାର ଫର୍ମସ ବି କହିପାରମା। ଆଇର ଫର୍ମସଟା ଅବଜେକ୍ଟିଭରେ ମି ହେସି, ଆଇର ଫର୍ମଟା ପଜେସିଭ କେସ୍‌ରେ ମାଇନ୍ ହେସି। ୱିର ଫର୍ମଟା ଅବଜେକ୍ଟିଭ କେସ୍‌ରେ ଅସ୍ ହେସି, ଦେନ୍ ପଜେସିଭ୍ କେସ୍‌ରେ କାଣା ହେସି? ଆୱାର୍ସ ହେସି। ତ ଇଟା ଆମେ ଏଜ୍ ଏ ଆମେ ରିମେମ୍ବର କରବାର୍ ଲାଗି କାଣା କରିପାରମା? ଆମେ ଏଟାକେ ମନେ ରଖବାର୍ ଲାଗି ଫର୍ମ ବି କହିପାରମା। ବଟ୍ ଇଟା ଆକ୍ଚୁଆଲିରେ କାଣା ହେ? ତିନିଟା କେସେସ୍ ହେ। କାହାର? ପର୍ସନାଲ ପ୍ରୋନାଉନ୍ସର। ଠିକ୍ ଅଛେ? ତ ଇଟା ଗୁଟେ ଟେବୁଲ ଥିଲା। କାହାର? ଗୁଟେ ପର୍ସନାଲ ପ୍ରୋନାଉନର, ତାର ସବଜେକ୍ଟିଭ ଆଣ୍ଡ ଅବଜେକ୍ଟିଭ ଆଉ ପଜେସିଭ କେସ୍‌ର। ଦେନ୍ ତମକେ ଡାଉଟ୍ ଲାଗୁଥିବା। କେନ୍ତା ଡାଉଟ୍ ଲାଗୁଥିବା କି your, ମାଇ, ଆୱାର, there, ହେଁ, ଇ ସବୁ ୱାର୍ଡ ମାନେ ଫିର୍ ଗଲା କାହିଁ? ଇଥିରେ ତ ନି ହେଲା। ହେଁ, ମୁଇଁ କହେମି, my car, your bag, my car, your bag, ତାରପରେ କାଣା, ହାର୍ ମୋବାଇଲ, ହେଁ, his pain, ଇ ସବୁ ୱାର୍ଡ ଫିର୍ ଗଲା କାହିଁ? ଯଦି ଇଥି ନି ହେଲା, ଆମେ ବି ତ ଟିକେ ଜାନଲା ଶୁନଲା ଭଳିଆ ଏଟା ପଜେସିଭ, ସରି, କାଣା, ପର୍ସନାଲ ପ୍ରୋନାଉନରେ ପଢ଼ଲା ଭଳିଆ ଲାଗୁଛେ, ମାଇ, ଆୱାର, ଆଇ, ଏନ୍ତା ଲାଗୁଥିବା ନି? କେନ୍ କେନ୍ ୱାର୍ଡ ଗୁଡ଼ାକ ଦେଖ, ଲେଖିକିରି ବତଉଛେ, ତମକେ ଟିକେ ମନେ ପଡ଼ବା। କାଣା? ମାଇ, କାଣା? ମାଇ, your, his, ହାର, there. ଫିର୍ ଇ ୱାର୍ଡ ମାନେ ଇ ଭିତରେ ତ ନାଇନ, ଗୁଟେ ଇନ ଅଛି, ଫିର୍ ବାକିଟା ଗଲା କାହିଁ? ତମକେ ଏନ୍ତା ଡାଉଟ୍ ଲାଗୁଥିବା ନି କି ବାକି ୱାର୍ଡ ଗଲା କାହିଁ? ତ ବାକି ୱାର୍ଡ ଗଲା କାହିଁ ବୋଇଲେ, ଇ ଯେନ୍ ୱାର୍ଡଟା ଅଛି, ଇଟାକେ ଆକ୍ଚୁଆଲି ଆମେ ଫିର୍ କାଣା କହେସୁଁ? କାଣା? ପର୍ସନାଲ ଡିଟରମିନର୍ସ। ହେଁ, ପର୍ସନାଲ ପ୍ରୋନାଉନ୍ସର ଆମର କାଣା? ଡିଟରମିନର୍ସ। କାଣା କହେସୁଁ ଏଟାକେ? ଡିଟରମିନର୍ସ। ହେଲା, ପୁରା ପ୍ରପର ଆମେ କହେମା ବୋଇଲେ ପଜେସିଭ ଡିଟରମିନର୍ସ। ଏମାନକେ ଆମେ କାଣା କହେସୁଁ? ପଜେସିଭ ଡିଟରମିନର୍ସ। କହିଥିଲି ନା, ଡିଟରମିନର୍ସ ଗୁଟେ ଅଲଗା ଟପିକ୍ ହେ, ଯେନ୍ଟା କି ଆମେ ଆଡଜେକ୍ଟିଭ ଭିତରେ ହିଁ ପଢ଼ମା, ବଟ୍ ତାର ଯେହେତୁ ଗୁଟେ ପୁରା ସ୍ୱତନ୍ତ୍ର ତାର ଅର୍ଥ ଅଛି, ତାର ବାକ୍ୟର ବ୍ୟବହାର ବି ଅଲଗା ଅଛି, ତ ଏଇଟା ଗୁଟେ ପୁରା ଏକଦମ ଅଲଗା। ଲେକିନ୍ ଆମର ଓଡ଼ିଆ ଗ୍ରାମାରରେ କାଣା ହେସି, ଏଟାକେ କମ୍ବାଇନଲି ପୁରା ଓଡ଼ିଆ ଗ୍ରାମାରରେ ଦେଇ ଦେଇଛେ, ହେଥିର୍ ଲାଗି ବୋଲିକରି ଯେନ୍ ଆମେ ପ୍ରୋନାଉନ୍ ବୋଇଲେ ସର୍ବନାମ ବୋଲିକରି ଯେନ୍ ଜାନୁଛୁଁ, ସେଥିରେ 17-18 ପ୍ରକାର ଖାଲି ଓଡ଼ିଆ ଗ୍ରାମାରରେ ସର୍ବନାମ ଅଛି। କିନ୍ତୁ ଇଂରାଜୀ ଭାଷାରେ ଡିଟରମିନର ପୁରା ସେପାରେଟ୍, ଏକଦମ ସେପାରେଟ୍। ତ ଇ ପଜେସିଭ, ଇଟା ଆମର କାଣା? ପଜେସିଭ, ଇଟା କାଣା? ପଜେସିଭ ପ୍ରୋନାଉନ୍ସ। ଫିର୍ ପଜେସିଭ ପ୍ରୋନାଉନ୍ ପର୍ସନାଲ, ଆଉ ବି ଲେଖିଦେସି, ପଜେସିଭ ପର୍ସନାଲ ପ୍ରୋନାଉନ୍। କାଣା? ପଜେସିଭ ପର୍ସନାଲ ପ୍ରୋନାଉନ୍ସ ଇମାନକେ କହିପାରମା, ଇମାନକେ ଅବଜେକ୍ଟିଭ ପ୍ରୋନାଉନ୍ସ ବି କହିପାରମା। ଆଉ ଇମାନକେ କାଣା? ଆମେ ଆମର ମେନ୍ ପ୍ରୋନାଉନ୍, ଯେନ୍ଟା ପର୍ସନାଲ ପ୍ରୋନାଉନ୍। ତ ଇ ଯେନ୍ ପର୍ସନାଲ ପ୍ରୋନାଉନ୍ଟା ଆମେ କହେନା, ମାଇନ୍, ୟୋର୍ସ, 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 ଏଥିରେ ଦେଖ, ସବୁଥିରେ ବଡ଼ ଭାଗ ଏସ୍ ଲାଗିଛେ, ବଟ୍ ଫାର୍ଷ୍ଟ କେସ୍ ଆଇର ଏଥିରେ କାଣା ଏସ୍ ନାଇଁ ଲାଗି। ତ ଏସ୍ ରେ ଆମେ ଜାନି ପାରମା ଯେ ଯେନ୍ଥିରେ ଏସ୍ ଲାଗୁଛି, ଲେକିନ୍ ବାକ୍ୟର ତାର ବ୍ୟବହାର ହିସାବେ ଇ ଶବ୍ଦଟା କାଣା ପଜେସିଭ ଡିଟରମିନର ବନବା ଆଉ କାଣା ପଜେସିଭ ପ୍ରୋନାଉନ୍ ବନବା। କେନ୍ତି ବନବା, ପହଲା ସେ ଡିଫରେନ୍ସ ଟିକେ ଆମେ ଦେଖିଦଉଁ। ଆଚ୍ଛା, ଡିଫରେନ୍ସ ଟିକେ ଦେଖିଦଉଁ, ଆଉ ଦେନ୍ ମୁଇଁ ତାର ୟୁଜେସଟା ଆନିକରି ଆଇମି। କାହାର କାହାରଟା? ଇ ମାନକରଟା। ସେ କେନ୍ ହିସାବେ ସେଟାକେ ରିସିଭ୍ କରୁଛେ। ମୁଇଁ ଇଆଡ଼େ ସବଜେକ୍ଟିଭ ବାଲା ଲେଖ୍ମି, ଦେନ୍ ମିଡିଲରେ ଅବଜେକ୍ଟିଭ କେସ୍ ଲେଖ୍ମି, ଦେନ୍ ଇଆଡ଼େ ପଜେସିଭ କେସ୍ର ଆମେ ସେଟାକେ ଦେଖାମା। ତା ବାକ୍ୟରେ ଦେଖାମା। ଆମେ ୱାର୍ଡ କି ହିସାବେ ଖାଲି ପଢ଼ମା ବୋଇଲେ ଫେର୍ କନଫ୍ୟୁଜନ ତମର ରହିଯିବା। ତ ଠିକ୍ ଅଛେ। ତ ଏବେ ଫାର୍ଷ୍ଟ କାଣା ଦେଖିଛେ? ପଜେସିଭ କାଣା ଡିଟରମିନର୍ସ ଆଣ୍ଡ then personal pronoun ଭିତରେ ଆମେ ଡିଫରେନ୍ସିଏଟ୍ କର୍ମା ଦୁଇ ଭିତରେ। ଠିକ୍ ଅଛେ। ତ ଯେହେତୁ ବ୍ଲାକ୍ ବୋର୍ଡର ସାଇଜ୍ ଟିକେ ଛୋଟ୍ ହେ, ତ ମତେ ଇରେଜ୍ କରବାର ପଡ଼ବା। I Hope ତମେ ସବେ ଲେଖିଥିବ। ଆଉ ଯେନ୍ମାନେ ନାଇଁ ବି ଲେଖିଥିବ ବୋଲେ ପ୍ରେଭ୍ ନେକ୍ସଟ, ପ୍ରେଭ୍ ନେକ୍ସଟ, ଏନ୍ତା ତାର୍ ମାନେ ଆଗକେ ଫରୱାର୍ଡ, ବ୍ୟାକୱାର୍ଡ କରି କରି, ଇଏ କରି କରି ୱାର୍ଡକେ ଦେଖିକରି ଲେଖିନେବ। ଠିକ୍ ଅଛେ? ଦେଖ, ପଜେସିଭ ଡିଟରମିନର୍ସ। ୱାର୍ଡ ଗୁଟେ, ଯେନ୍ତା ଏଟା ୟୋର, ମାଇ, ଠିକ୍ ଅଛେ। ଦେଖ, ପଜେସିଭ ଡିଟରମିନର। ମୁଇଁ ଇନ ପୁରା ଏକଦମ ୱାର୍ଡରେ ଲଗେଇ କରି ଏକା ଦେଖାମି, ଏଇଟା କେନ୍ତା ହେ। ଆଉ ପଜେସିଭ ପ୍ରୋନାଉନ। ଦେଖ, ମୁଇଁ ଯେନ୍ଟା ପଢ଼ଉଛେଁ ନିକେ, ଇଟା ତମେ ଯେତେବେଲେ ସ୍କୁଲରେ ପଢ଼ୁଛ କିନି, ସେ ସ୍କୁଲରେ ପଢ଼ଲା ବେଲେ ତମର ମାନେ ଡାଉଟ୍ ହେବା, ଆଉ ବହୁତଟେ କନଫ୍ୟୁଜନ୍ ରହେବା। ମୁଇଁ ପୁରା ଏକଦମ କୁଡ଼କୁଡ଼ି କରି ଭିତରଲେ ସାର ଅଂଶକେ ଆନି କରି କିନି ପୁରା ତମେ କେନ୍ତା ଧରି ପାରବ। ଏକ, ଦୁଇ, ତିନି, ମୁଇଁ ଏନ୍ତା ନି କରବାର୍ କି 1, 4, 5, 7, ମାନେ ଭିତରେ ମୁଇଁ ଗ୍ୟାପ୍ ନି କରବାର୍ କି ଷ୍ଟେପ୍ ନି ଡେଗାବାର୍। ତମକେ ଯେନ୍ ଯେନ୍ଟା ଡାଉଟ୍ ହେବା, କାରଣ ମୁଇଁ ନିଜେ ହିଁ ଏନ୍ତା ପଢ଼ିଛେଁ କି ମୋର୍ ଡାଉଟ୍ ବାହାରତ୍ ଯାଇଛେ, ମୁଇଁ କ୍ଲିୟର୍ ହେଇଯାଇଛେଁ। ମୁଇଁ ମୋର୍ ଡାଉଟ୍ ଫେର୍ ବନାତ୍ ଯାଇଛେଁ, ସେ ଡାଉଟ୍ ମାନକେ ଫେର୍ ମୁଇଁ କ୍ଲିୟର୍ କରତ୍ ଯାଇଛେଁ। ତ ହେନ୍ତେ ମୋର୍ ପଢ଼ଲା ବେଲେ ଯେନ୍ତା ଡାଉଟ୍ ହେଇଥିଲା, ତମେ ବି ପଢ଼ଲା ବେଲେ ସେନ୍ତା ଡାଉଟ୍ ତମକେ ବି ହେବା। ତ ସେଇ ଡାଉଟ୍କେ ତମରଟା ନି ହେବା ବୋଲିକରି ଫେର୍ ମୁଇଁ କିନି କେନ୍ କେନ୍ ଟପିକ୍ ଭିତରେ କାହା କାହାକେ ଇନକ୍ଲୁଡ୍ କରି କରି ପଢ଼ାଲେ କିନି ତମର ଡାଉଟ୍ ହିଁ ନି ରହେନ ବୋଲିକରି ମୁଇଁ ଫେର୍ ଇଟାକେ ଡିଟରମିନର୍ରେ ଟିକେ ଟିକେ ଇନ ଡିଫରେନ୍ସିଏଟ୍ କରି କରି ଦେଖଉଛେଁ। ଠିକ୍ ଅଛେ, ଦେଖ, ଇଟାକେ ବି ଦୁଇ ପାର୍ଟସରେ ଆମେ ଡିଭାଇଡ୍ କରିଦଉଁ। ଦେଖ, ମାଇ, ପହଲା ଇନ ସବଜେକ୍ଟ ଲେଖି ଦଉଛେଁ ଟିକେ ଖାଲି, ହେଲା, ସବଜେକ୍ଟିଭ କେସ୍ କାହାର? ପର୍ସନାଲ ପ୍ରୋନାଉନର। ଆଇରଟା କାଣା ହେଇଯାଏସି? ଡିଟରମିନର୍ସ ମାଇ ହେଇଯାଏସି। ଆଉ ଇଟା ପଜେସିଭ କାଣା ହେଇଯାଏସି? ମାଇନ୍ ହେଇଯାଏସି। ବାକ୍ୟରେ ତିନି ପ୍ରକାର ଅଲଗ ଅଲଗ ଅଛି, ଯେନ୍ତା ଇନ ପୁରା ଲେଖି ଦଉଛେଁ, I am, I go, simply ଲେଖିଦେମା ଆମେ କାଣା? I go, ମୁଇଁ ଯାଏସି। ଇନ କାଣା କହେମା? ମାଇ କାର୍। କାଣା ମୁଇଁ କହେନି? ମାଇ କାର୍। ତ ଇନ କାଣା କହେମି? This is. ଦେଖ, this is my car. ଇନ ବହୁତଟି କାର୍ ଅଛନ୍। ଗୁଟେ କାର୍ ଦୁକାନକେ ଗଲ, ସେ ଭିତରେ ଗୁଟେ ତମେ ଘିନି ପକାଲନ, ଗୁଟେ କାର୍ଟେ, ହେଲା, ଗୁଟେ କାର୍ଟେ ତମେ ଘିନି ପକାଲନ। ଆଉ ସେ କାର୍ ଭିତରେ ବହୁତଟି କାର୍ ଅଛନ୍, ଲେକିନ୍ ତମେ କହେଲ ଇଟା ମୋର୍ କାର୍ ଏ। ତ ଅର୍ଥାତ୍ ସେ କାର୍କେ ତମେ ପୃଥକ୍ କଲ, ସେପାରେଟ୍ କଲ, ହେଲା, ୟୁନିକ୍ ହେଇଗଲା ତମର କାର୍ଟା ସେ ଜାଗାନୁ। କାଣା ହେଲା? ସେ କାର୍ଟା ୟୁନିକ୍ ହେଇଗଲା, କି ସେ କାର୍, ସେ ପିସ୍ଟା ତମର ଏ। ତ ତମେ ସେନ ଡିଫରେନ୍ସିଏଟ୍ କରି କରି ଦେଖାଲ ଇନ କାଣା କି this is my car. ତ ତମର ଯେନ୍ this is my car, ଆମେ ପଜିଟିଭ, ସରି, ପଜେସିଭ ଆମେ ଦେଖଉଛୁଁ, କାର୍କେ ଓନ୍ କରୁଛେଁ ମୁଇଁ, ଅର୍ଥାତ୍ ମୁଇଁ କାର୍ର ମାଲିକ୍ ଏଁ, ତ ମୁଇଁ ଦେଖଉଛେଁ କି ଇଟା ମୋର୍ କାର୍ ଏ ବୋଲିକରି। ହେଲା, କେନ୍ସି ଜାଗାରେ ସେ କାର୍ ସେନ ଥାଉ ବି ନି ଥାଉ, କି ଇଟା ମୋର୍ ଟିଭି, ଇଟା ମୋର୍ କଲମ, ଇଟା ମୋର୍ ଘର୍, ଇଟା ମୋର୍ ବ୍ଲାକ୍ ବୋର୍ଡ, ମୋର୍ ମୋବାଇଲ, ଏ ସବୁ ଜିନିଷ୍ ମାନେ କାଣା ମୋର୍ ମୋର୍ ଆମେ ଲଗଉଛୁଁ। ତ କାର୍ ଭିତରେ ବି ଫିର୍ କେନ୍ତା କାର୍? ମୋର୍ କାର୍। ପେନ୍ ଭିତରେ ବି କାଣା? ମୋର୍ ପେନ୍। ମୋବାଇଲ ମାନଙ୍କର ଭିତରେ ବି କାଣା? ମୋର୍ ମୋବାଇଲ। ତ ତମର ମୋବାଇଲ ସେ ଯେନ୍ ଗୁହୁଡ଼ା ଭିତରୁ ଅଲଗା ହଉଛେ କି ନାଇଁ? ଯେତେବେଲେ ଅଲଗା ହଉଛେ, ତ ସେଟା କାଣା ପୃଥକ୍ ହଉଛେ, ସେପାରେଟ୍ ହଉଛେ। ଡିଟରମିନର୍ସର କାଣା କାମ୍ ଏ? ଇ କାଣା କରସି? ସ୍ପେସିଫାଏ କରସି। କେନ୍ସି ଗୁଟେ ପର୍ଟିକୁଲାର ବହୁତଟି ଜିନିଷ୍ ଭିତରେ ଗୁଟେ ଲୋକର ଯଦି ଏ ବୋଇଲେ ସେଟାକେ ସେ ସ୍ପେସିଫାଏ କରସି ଡିଟରମିନରଟା। ହେଲା, ଆଉ ସବୁବେଲେ କାଣା ହେସି କି ଗୁଟେ ନାଉନ୍ର ପହେଲାନୁ ଲାଗ୍ସି। ଦେଖ, ଇଟା କାର୍ଟା ଆମର କାଣା? କମନ୍ ନାଉନ୍। ଆଉ କମନ୍ ନାଉନ୍ର ପହେଲା କାଣା? ମାଇ ଲାଗିଛି। ତ ଇ ସବୁବେଲେ କାଣା ଗୁଟେ ନାଉନ୍ର କାଣା? ନାଉନ୍ର ପହେଲା ୟୁଜ୍ ହେବା। ତ ଇଟା ଆମର କାଣା? ଡିଟରମିନେସନ୍। ଇଟା କାଣା? ଗୁଟେ ଓନ୍କେ ଦେଖଉଛେ, ଗୁଟେ ମାଲିକ୍ର ଅଧିକାର, ବୋଇଲେ ତାର୍ ଜିନିଷ୍କେ, ତାର୍ ଥିଙ୍ଗସ୍କେ ତାର୍ ଏ ବୋଲି ଯେନ୍ ଦେଖଉଛେ, ତ ସେନ କାଇନ ମାଲିକାନା ଦେଖଉଛେ। ତ ଇଟାକେ ଆମେ କାଣା? ପଜେସନ୍ ଦେଖାବାରଟା ହିଁ ମାଲିକାନା ଏ। ତ this is my car, ଇଟା ମୋର୍ କାର୍। ତ ଇଟା ଆମର କାଣା? ଇ ମାଇଟା ହେଇଗଲା ଆମର କାଣା? ପଜେସିଭ୍ ଡିଟରମିନର୍ସ। ଆଉ ଇ ଜାଗାରେ ଇ ସେଣ୍ଟେନ୍ସକେ ଫେର୍ ଟିକେ ଆମେ ଏନ୍ତେ ହିଁ କହିଦେମା, କେନ୍ତେ? This car is mine. ଇ ଜାଗାରେ ତମେ ଦେଖ, ମାଇଟା ଚେଞ୍ଜ ହେଇଗଲା, ସିଆଡ଼କେ ପଲେଇଗଲା। ବଟ୍ ଇ ଯେନ୍ କାର୍ ଅଛି, ଇ କାର୍ଟା ତ ଏନ୍ତି ରହେଲା, is ମାଇ। ଇନ ବି ପଜେସନ୍ ଦେଖାଲା, ଇ କାର୍ ଇନ ବି ପଜେସନ୍ ଦେଖାଲା। ବଟ୍ ଯଦି ଆମେ ଗୁଟେ ଗୁଟେ ୱାର୍ଡକେ ପକଡ଼ମା, ଇ ଯେନ୍ ମାଇଟା କାଣା? ଇଂଲିଶ ଗ୍ରାମାର ହେଟା ତ ହେ କି ଗୁଟେ ତମେ ଯେନ୍ ଧାଡ଼ିଟେ ଲେଖିଦେବ, ସେ ଧାଡ଼ି ଭିତରେ ଗୁଟେ ୱାର୍ଡକେ ଆମେ ଉଠେଇ କରି ଦେଖମା, ହେତାର ପୋଷ୍ଟମର୍ଟମ କର୍ମା କି ହେ ୱାର୍ଡଟା ଏ କାଣା, ତାର କେନ୍ ପ୍ରକାର ୟୁଜ୍ ହେଇଛେ, କାଣା ହେଇଛେ, ହେଟାକେ ତ ଆମେ ପାର୍ଟସ୍ ଅଫ୍ ସ୍ପିଚ୍ ବୋଲି କହେସୁଁ, ତାର ଯେତେବେଲେ ପରିଚୟ ପାଇବାରଟା। ତ ତ ଇ ଯେନ୍ ମାଇଟା ଏ କାଣା? ଇଟା ହେଲା ଆମର ପୋଜେସିଭ ଡିଟରମିନର। ବଟ୍ ଇ କେସ୍‌ରେ କାଣା ହେବା? ଇନ ହେଇଯିବା ଆମର କାଣା ଏଟା? ପୋଜେସିଭ ପ୍ରୋନାଉନ। କାହାରଟା? ଆଇର। ୱିର ଦେଖ, we go, ଆମେ ଯାଏସୁଁ, ଠିକ୍ ଅଛେ। ମୁଇଁ କାଣା କହେନି? ପୋଜେସିଭ ଡିଟରମିନର। These are our bags. ଇ ଯେନ୍ ବେଗ୍ ଗୁଡ଼ାକ ଅଛେ, ଆମ ସ୍କୁଲ, ଆମେ କାଣା କର୍ମା, କ୍ଲାସ୍‌ରେ ପଢ଼ି ଯାଏସୁଁ, ଭାବିଦିଅ ଗୁଟେ ଜାଗାନ ବେଗ୍‌କେ ରଖିଦେନା, କି ଏକ୍ଜାମ୍ ଦେଇ ଯାଏସୁଁ, ଗୁଟେ କନେ ବେଗ୍‌କେ ରଖିଦେନା। ସେ ଭିତରୁ ମୁଇଁ କାଣା କହେନି? These ଆର୍, ଇ ସବୁ ବେଗ୍ ଗୁଡ଼ାକ କାଣା ଏ? ଆୱାର ବେଗ୍, ଆମର୍ ବେଗ୍ ଏ ବୋଲି କହେନି। ମୁଇଁ କାଣା କହେନି? These are our bags. ତ ଇ ଜାଗାନେ ଆଉ ବି ବେଗ୍ ମାନେ ବି ଅଛେ, ବହୁତ ବେଗ୍। ମୁଇଁ ଦୁଇ ଚାରିଟା ପିଲା ସାଙ୍ଗେ ସାଙ୍ଗ ହେଇଥିନି, ଆମେ ଗୁଟେ ଜାଗାନ ବେଗ୍ ଗଦେଇଥିନୁ, ଆଉ ବି ଅଲଗା ଅଲଗା ନ। ତ ସବୁ ବେଗ୍ ତ ଆମର୍ ନିସେ ନା। ମୁଇଁ ଥୋଡ଼େ ନୁ କହେନି କି these all bags are our, sorry, these are our bags, ହେଁ, these all ଆର୍ସ ଥୋଡ଼େ କହେନି, these all ଆର୍ସ, କାଣା ଆମର୍ ବେଗ୍ ବୋଲିକରି ମୁଇଁ ନି କହି। ମୁଇଁ କାଣା ସ୍ପେସିଫିକ୍ କରିଦେନି ଆମର୍ ବେଗ୍ କେନ୍ଟା ବୋଲି। ତ ଇ ଯେନ୍ ସ୍ପେସିଫାଇ କଲା, ଇଟା ତ ଆମର୍ ଡିଟରମିନର ଏ, କେନ୍ଟା? ଇ ଆୱାରଟା। ଇ ବେଗ୍ ଭିତରେ କେନ୍ ବେଗ୍? ଆମର୍ ବେଗ୍। ତ ଇ ଯେନ୍ ଆୱାରଟା ହେଲା ଆମର୍ କାଣା? ଡିଟରମିନର। ଦେନ୍ ଇ ବାକ୍ୟକେ ଆମେ କାଣା ଫେର୍ କର୍ମା? ଟିକେ ଚେଞ୍ଜ କରିଦେମା। କାଣା କର୍ମା? These bags are ours. ଦେଖ, ମୁଇଁ କହିଥିନି ନି, ପୋଜେସିଭ ଇଟାକେ, ଇଟା ଜଷ୍ଟ ଟିକେ ଆଗରୁ ଟେବୁଲରେ ଡିଫରେନ୍ସିଏଟ୍ କରି କରି କି ଯେନ୍ ୱିରଟା ତାର ପୋଜେସିଭ ପ୍ରୋନାଉନଟା ଆୱାର୍ସ ହେସି ବୋଲି କରି। ତ ଇ ଜାଗାରେ ଦେଖ, our, these are our bag, ହେଲା। ଆମେ ଇ ଜାଗାରେ ତମେ ମାର୍କ କରବ, ଆମେ ଅବଜେକ୍ଟ ନି ପଢ଼ବା ଇନ, ଅବଜେକ୍ଟିଭ କେସ୍ ନି ପଢ଼ବା ଇନ। ଡାଇରେକ୍ଟ ସବଜେକ୍ଟ ନେଇଛେ, ଦେନ୍ ପୋଜେସିଭ ଡିଟରମିନର। ଆଉ ମେନ୍ ମତେ ଡିଫରେନ୍ସିଏଟ୍ କରବାର ଥିଲା କାର କାର ଭିତରେ, ହଁ, between possessive determiners and possessive pronouns, ଠିକ୍ ଅଛେ, ଦୁଇଟା କ୍ୟାଟାଗୋରୀ। ତ ଇଟା ହେଲା ଆମର ଆୱାର ବେଗ୍ସ। ତ ଇ ଜାଗାନେ ଆୱାର ବେଗ୍, ତ ଆୱାରଟା ଆମର ଇନ ପ୍ରୋନାଉନ ନିସି, ଇନ ପ୍ରୋନାଉନ ନି ହୁଏ, ଇଟା ହେବା ଆମର କାଣା? ପୋଜେସିଭ ଡିଟରମିନର, ଧ୍ୟାନ ରଖବ। ଦେନ୍ you, you go, ଇଟା ଯିବାର କାମଟା ୟୁ କରୁଛେ, ତ ୟୁ ଇନ କର୍ତ୍ତା ହେଲା, ଡୁଅର ହେଲା, ତ ଇଟା ସବଜେକ୍ଟିଭ ୟୁଜ୍ ହେଲା କାହାର? ପର୍ସନାଲ ପ୍ରୋନାଉନର। ଦେନ୍ ପୋଜେସିଭ ଡିଟରମିନର ହିସାବେ କାଣା କହେମା? That is your car. ମୁଇଁ ତାହାକେ କହେନି, ହେଟା ତୋର୍ କାର୍ ଏ, ହେଟା ତମର୍ କାର୍ ଏ ବୋଲି କହେନି। ତ ମୁଇଁ ତାହାକେ ସେ କାର୍ ମାନକର୍ ଭିତରେ ବି କାଣା, ଇଟା ତମର୍ କାର୍ ଏ, ସେ ବିଚାରା ଜାନି ନି ପାରବାର୍ ମୋର୍ କାର୍ କେନ୍ଟା କାଣା ବୋଲି। ମୁଇଁ ସେ ତାହାକେ ଦେଖାନି, କହେନି, that is your car. ତ ହେତେବେଲେ ଯେନ୍ ମୁଇଁ ୟୋର୍ କାର୍ଟା କହେନି, ତ ଇ କାର୍ଟା ତାର୍ ହେ, କାଣା ପୋଜେସନ୍ ତ ଆସୁଛେ, ତାର୍ ଏ, ମାଲିକ୍ ଏ ବୋଲିକରି, ଆଉ ଆମେ ସେ କାର୍କେ ସ୍ପେସିଫିକ୍ କରିଦଉଛୁଁ। ତ ଆମର ଯେନ୍ ଇ ୟୋର୍ଟା ହେଇଗଲା ଆମର କାଣା? ପୋଜେସିଭ ଡିଟରମିନର୍ସ। ଦେନ୍ ଆମେ ଏଟାକେ ୟୁଜ୍ କର୍ମା as a possessive pronouns. Okay, see, that car is yours. କାଣା କହେନି? That car is yours. ମୁଇଁ କାଣା କହେନି? That car is, ସେ କାର୍ଟା ତମର ଏ, ହେଲା, ଇଟା ହିଁ ତମର କାର୍ ଏ। ମୁଇଁ କାଣା କହେନି? ଇଟା ତମର କାର୍ ଏ, ଆଉ ଇ କାର୍ଟା ତମର ଏ। ଇ ବାକ୍ୟରେ ମୁଇଁ କାଣା କହେନି? ଦୁହିଥିରେ ମିନିଂ ଗୁଟେ ଯାଉଛି, ବଟ୍ ଯେନ୍ ପଦର ଯେନ୍ ବ୍ୟବହାର, ମାନେ ସରି, ଶବ୍ଦର ବ୍ୟବହାର ହେଇଛେ, ସେ ଶବ୍ଦର ବ୍ୟବହାରରେ ଇନ ଡିଫରେନ୍ସିଏଟ୍ ଅଛି, ହେଲା। ତ ବାକ୍ୟରେ ଅଲଗ ଅଲଗ ପ୍ରକାର ବ୍ୟବହାର ହେଇଛେ, ବଟ୍ ଇ ଯେନ୍ ଦୁହି ସେଣ୍ଟେନ୍ସର ତାର ମିନିଂଟା କାଣା ଆସୁଛେ? ଇଟା ତମର କାର୍ ଏ, ଇ କାର୍ ହିଁ ତମର ଏ, ତ ସେମ୍ କଥା ଏ, ହେଲା। ଇ ପେନ୍ ତମର ଏ, ଇ ପେନ୍ ତମର ଏ କହେନି, ଇ ପେନ୍ ତମର ଏ ମୁଇଁ କହେନି କି ନି? ଇ ପେନ୍ ତମର ଏ, ତମର ଇ ପେନ୍ ଏ, ହେନ୍ତା କହିଛେ ଏଇଟା। ତ ହେନ୍ତା ଏଇଟା ଖାଲି ଜଷ୍ଟ ବୁଲେଇ କରି ଆମେ ସେ କଥାକେ କହୁଛୁଁ। ତ ଯେତେବେଲେ ଆମେ ବୁଲେଇ କରି କହୁଛୁଁ, ହେତେବେଲେ ହେଇଯାଉଛେ ଏଇଟା ପୋଜେସିଭ ପ୍ରୋନାଉନ୍, ଆଉ ଯେତେବେଲେ ବିନା ବୁଲେଇ କରି ଆମେ କହୁଛୁଁ, ସେଟା ହେଇଯାଏସି ଆମର କାଣା? ଡିଟରମିନର ହିସାବେ ୟୁଜ୍। ବଟ୍ ମାର୍କ କରବାର ପଡ଼ବା କି ଯେନ୍ ସ୍ପେଲିଂ ଗୁଡ଼ାକ ଅଛି, ହେଲା, ତାରପରେ ୱାର୍ଡର ଚେଞ୍ଜ ହେଇଯାଉଛେ। ଡିଟରମିନରରେ ମାଇ, ମାଇନ୍, ଆୱାରଟା ସେ ଜାଗାନ ଆୱାର୍ସ ଅଛେ, ଇନ ଆୱାର ହଉଛେ ପ୍ଲେନ୍, ସେନ ୟୋର୍ସ ଅଛେ, ଇନ your ଅଛେ। ଦେନ୍ ଆମେ କାଣା କର୍ମା? ପ୍ଲୁରାଲ ବାଲା ସେମ୍ ହେସି, ତ ମୁଇଁ ସେମ୍ ଲେଖବାଟାକେ ଆମେ ଏଟାକେ ଗୁଟେ ବୋଲି ଭାବି ଦଉଁ, ଏଟାକେ ଜ ବୋଲି କଲେ ବି ଚଲବା। କାଣା ପ୍ଲୁରାଲ ହିସାବେ। ତ ମୁଇଁ ଜମ୍ପ କରୁଛେ କାଣା, ହି। He goes, ସେ ଯାଆନ୍ତି। ହେଲା, ଥାର୍ଡ ପର୍ସନ ସିଙ୍ଗୁଲାର ବୋଲିକରି ଏସ୍ ଲାଗଲା। ଟେନ୍ସ ଯେତେବେଲେ ଆମେ ପଢ଼ମା, ସେତେବେଲେ ମୁଇଁ ବତାମି ଯେ ତୃତୀୟ ପୁରୁଷ ଏକ ବଚନର ସାଙ୍ଗେ ଭାର୍ବ ଜାଗାନ କାଣା ଏସ୍ ଲାଗ୍ସି, ଭାୱେଲ ଥିଲେ ଏସ୍ ଲାଗବା, କନସୋନାଣ୍ଟ ଥିଲେ, ସରି, ଭାୱେଲ ଥିଲେ ଇଏସ୍ ଲାଗବା, କନସୋନାଣ୍ଟ ଥିଲେ ଏସ୍ ଲାଗବା, ସେ ରୁଲ୍ ଗୁଡ଼ାକ। ନେକ୍ସଟ ଆମେ କାଣା ଟେନ୍ସରେ ପଢ଼ମା ସେ ଜିନିଷଟା। ତ he goes ସବଜେକ୍ଟିଭ ହିସାବେ ୟୁଜ୍ ହେଇଛେ, କିଏ ଯିବାର କାମକେ ହି କରୁଛେ, ପୁଲ୍ଲିଙ୍ଗ ଶବ୍ଦ। ଦେନ୍ ଆମେ ନେମା କାଣା, ହିର କାଣା ପଜେସିଭ ଡିଟରମିନର। This is This is his bag. ମୁଇଁ କହେନି, this is ହେଲା his କାଣା? His duster. କାଣା କହେନି? This is his bag. ତ ଇ ଯେନ୍ ବେଗ୍ଟା ତାର ଏ ବୋଲିକରି ମୁଇଁ କହେନି, ହେଲା, ତାର। ତ ଇ ଯେନ୍ ହିଜ୍ଟା ଆସୁଛେ ଆମର କାଣା? ପଜେସିଭ ଡିଟରମିନର। ଆଉ ଇତାର ଯଦି ଆମେ କାଣା ଦେଖାମା, this bag is his. ତ ଇ ଜାଗାନ କାଣା ହେଲା? ଇ ହିଜ୍ଟା ଇନ ହେଇଗଲା ଆମର କାଣା? ପଜେସିଭ ପ୍ରୋନାଉନ, ବଟ୍ ଇ ହିଜ୍ଟା ଇନ ହେଇଗଲା କାଣା? ଡିଟରମିନର। ବଟ୍ ଇ ଜାଗାନ ଦେଖ, ତା ସ୍ପେଲିଂ ବି ସେମ୍ ଆଉ ପ୍ରୋନାଉନ୍ସ ବି ସେମ୍। ସି ଆସମା, she goes, ସେ ଯାଆନ୍ତି। ଇନ କାଣା କହେମା? That is. ମୁଇଁ ସିମ୍ପଲି ବହୁତ ସିମ୍ପଲ ସିମ୍ପଲ ଏକ୍ଜାମ୍ପଲ ନେଇକରି ପୁରା ସିମ୍ପଲ ହିସାବେ ବୁଝଉଛେଁ। ଧ୍ୟାନ ଦେଇକରି ପଢ଼, ଆଉ ବିଶ୍ୱାସ କରବାର ପଡ଼ବା କି ଭଲ୍ ପଢ଼ଉଛନ୍ ବୋଲିକରି। କେନ୍ତି କି ସବୁ ଜିନିଷ୍ ତମର ବୁକ୍‌ରେ ଏତ୍କି ଡିଫରେନ୍ସିଏଟ୍ କରି କରି ନାଇଁନ। ମୁଇଁ ଫିର୍ ବାହାରିଆ ସୋର୍ସରେ ଇଏ କରି କରି, ଗେଦର କରି କରି ଇ ସବୁ ଜିନିଷ୍‌କେ ମୁଇଁ ପଢ଼ଉଛେଁ। ହେଲା, ଦେଖ, she goes, ସେ ଯାଆନ୍ତି। That is That is her mobile. ଆମେ କହେ ନା ଇଟା ସେ ଝିଅର ମୋବାଇଲ ଏ, ବୋଲେ ଆମେ ଇଟା ହର୍ ଲଗାମା। ଆମେ କହୁଛୁଁ କି ନି, ତାର୍ ମୋବାଇଲ ଏ ବୋଲିକି ଯେନ୍ କହୁଛୁଁ, ପିଲା ଲୋକର୍ ଲାଗି his, ଝିଅ ପିଲାର୍ ଲାଗି ହାର୍ ଲଗାସୁଁ। ତ ଏଇ ଯେନ୍ ହାର୍ଟା ହେଲା, ଇଟା ଆମର କାଣା ହେଲା? ଡିଟରମିନର। ଦେନ୍ ଆମେ ଏଟାକେ ପଜେସିଭରେ ଦେଖାମା ବୋଲେ କାଣା ହେଇଯିବା? କେନ୍ତିରେ? ପ୍ରୋନାଉନରେ। That mobile is hers. ଇ ଜାଗାନ ଟିକେ ଡିଫରେନ୍ସ ଅଛି। କେନ୍ତା ଡିଫରେନ୍ସ ଅଛି? ପଜେସିଭ ପ୍ରୋନାଉନରେ ଏସ୍ ଲାଗୁଛି। କାଣା? ଏସ୍। ଆଉ ଇନ କାଣା ଅଛି? ଓନ୍ଲି ହାର୍ ଅଛି। ଇନ କାଣା ଅଛି? ହାର୍ସ। ଯେତେବେଲେ ବି ଆର୍‌ଟା ମଝି ହେଇଯିବା, ତ ଏଟାକେ ତମେ ହାର୍ସ ଏନ୍ତା ନି ପଢ଼ବ। କାଣା ପଢ଼ବ? ହାର୍ସ। ରକେ ଟିକେ ମେଦାନ କହେବାର ଅଛି, ପୁରା ଟିପି ଯିବେ, ହାର୍ସ। ଏକଦମ ର ଥିଲା ଭଳିଆ ବି ଲାଗବା, ଆଉ ହାର୍ସ କହେଲା ଭଳିଆ ବି ଲାଗବା। ଦେନ୍ ଆମେ ନେମା ଦେ। They go. ମୁଇଁ କାଣା କହେନି? They go. ଆମେ ଯେନ୍ ସବଜେକ୍ଟ ନେଲା କାଣା? ଦେ। ଦେର ଆମେ ପଜେସିଭ ଡିଟରମିନର ଦେଖାମା। ହେଲା? These books These are their book. These are their books. ଇ ବହି ଗୁଡ଼ିକ, ଇ ସବୁ ବହି ଗୁଡ଼ିକ କାଣା? ସେମାନଙ୍କର ଏ ବୋଲୁଛୁ ଆମେ, ସେମାନଙ୍କର ବହି ଏ। ବହୁତ ଲୋକର ବହି ଅଛେ ସେ ଜାଗାନ, ବଟ୍ ସେମାନେ ବୋଲେ ଆମେ କାହାକେ ଗୁଟେ ନେରେଟ୍ କଲା କି ଆମର୍ ଗୁଟେ ସାଙ୍ଗ ହେଇପାରନ୍, ଆମର୍ କେନ୍ସି କଲିଗ୍ ହେଇପାରନ୍, ତାରପରେ ଆମର୍ କେନ୍ସି ରୁମମେଟ୍ ହେଇପାରନ୍, ତ ସେମାନଙ୍କର ବହି ବୋଲି ଆମେ ଦେଖାନା। ତ ଆମେ କହେନା କାଣା? These are their books. ଠିକ୍ ଅଛେ, ମୁଇଁ କାଣା କହେନି? These are their books. ତ ଇ ଜାଗାନ ଦେୟାରଟା ଆମର କାଣା? ପଜେସିଭ୍ ଡିଟରମିନର। କାରଣ ଇ ଜାଗାନ ବୁକ୍ କେ ଡିଫରେନ୍ସିଏଟ୍ କରୁଛେ। କାଣା ଏକ୍ସଟ୍ରା ଡିଟେଲ୍ସ ହଉଛେ ସେ ବୁକ୍ ଉପରେ। ଇ ବୁକ୍ଟା କାଣା? There book. ଅର୍ଥାତ୍ ଇ there book ବୋଇଲେ ଅଲଗା ଲୋକର ବୁକ୍ ଏ ଦେଖାଉଛି, ବଟ୍ ସେ ଭିତରୁ ସେ ପୃଥକ ବି ହେଇଯାଉଛି ବୋଲିକରି କାଣା? ଡିଟରମିନର ଏ, ଜାନିଛୁ। ତ ଆମେ ତାକେ ଫେର୍ ବ୍ୟବହାର କର୍ମା କେନ୍ଥିରେ? ପଜେସିଭ୍ ପ୍ରୋନାଉନ୍ ହିସାବେ। କାହାକେ? ଦେୟାର କେ। ଦେଖ, those books, these କରିଦେସି ବୁଝବାର୍ ଲାଗି। These books are theirs. କାଣା? Theirs. ଇ ଜାଗାନ ତମେ ଦେଖ, ଇ ବହି ଗୁଡ଼ାକ ତାକର୍ ଏ। ଇନ କାଣା କହେନି? ଇ ବୁକ୍ ଗୁଡ଼ିକ ତାକର୍ ଏ। ଆଉ ଏନ କାଣା କହେନି? ତାକର୍ ଇ ବହି ଗୁଡ଼ାକ ଏ। ଦୁହିଥିରେ ଖାଲି କାଣା ହଉଛେ, ଆମର୍ ପଜେସିଭ୍ ଡିଟରମିନର ଆଉ ପଜେସିଭ୍ ପ୍ରୋନାଉନଟା ଆଗକେ ପଛକେ ହଉଛେ। ଠିକ୍ ଅଛେ? ଲେକିନ୍ ଇନ ଆସୁଛେ ୱିଦାଉଟ୍ ନାଉନ୍। ଇନ କାଣା ଆସୁଛେ? ଇତାର ପରେ ଠିକ୍ ଗୁଟେ ଗୁଟେ ନାଉନ୍ ଆସୁଛେ। ଦେଖ, his ପରେ ବେଗ୍, your ପରେ କାର୍, ଆୱାର ପରେ ବେଗ୍, ଦେୟାର ପରେ ବୁକ୍ସ, ହାର୍ ପରେ ମୋବାଇଲ। ତ ଇ ସବୁ ଗୁଟେ ଗୁଟେ କାଣା? Common noun. ଇ କମନ୍ ନାଉନ୍ର ଆଘନୁ କାଣା ଆସିଛନ୍? ଇ ଯେନ୍ ପଜେସିଭ୍ କାଣା ୱାର୍ଡ ମାନେ ଆସିଛନ୍, ଇ ମାନେ ହେଲେ ଆମର କାଣା? ପଜେସିଭ୍ ଡିଟରମିନର। ବଟ୍ ଇ ମାନେ ଏଲୋନ୍ ଷ୍ଟାଣ୍ଡ କରୁଛନ୍, ଏକଲା ଆସୁଛନ୍, ଏକଲା ବ୍ୟବହାର ବି ହଉଛନ୍। ତ ଇ ଜାଗାରେ ପୋଜିସନ୍ ବି ଇ ମାନେ ବି ଦେଖଉଛନ୍, ଇନ ବି ପୋଜିସନ୍ ଦେଖଉଛେ, ବଟ୍ ଇନ ଗୁଟେ ପ୍ରଡକ୍ଟର ପୋଜିସନ୍ କେ ଦେଖଉଛେ ପୃଥକ କରି କରି ଗୁଟେ ଲୋକରଟା। ଆଉ ଇନ କାଣା ହଉଛେ, ସେ ପ୍ରଡକ୍ଟର ନି ଦେଖାବାର୍, ସେ ଲୋକର ବୋଲି ଇନ ଦେଖଉଛେ, ହେଲା, ସେ ଲୋକର ବୋଲି ଦେଖଉଛେ, ଆଉ ଦୁହିଥିରେ ପୋଜିସନ୍ ଦେଖଉଛେ। ନୋ ଡାଉଟ୍ ଏଥିରେ କାଣା ହଉଛେ, ଦୁହିଥିରେ ପୋଜିସନ୍ ଦେଖଉଛେ, ବଟ୍ ଇ ଯେନ୍ ବ୍ୟବହାରଟା ଅଛି, ବାକ୍ୟରେ ତାର ୟୁଜେସଟା ଅଛି, ଆମେ କେନ୍ ପ୍ରକାରେ ବାକ୍ୟରେ ଲେଖୁଛୁଁ, ତ ହେଥିରେ ଆମର ଡିଫରେନ୍ସିଏଟ୍ ହଉଛେ କାଣା, କାର୍ କାର୍ ଭିତରେ ପଜେସିଭ୍ ଡିଟରମିନର ଆଉ ପଜେସିଭ୍ ପ୍ରୋନାଉନ୍ସ ଉପରେ। ତ ଇଟା ଥିଲା ଆମର କାଣା? ପଜେସିଭ୍ ପ୍ରୋନାଉନର ୟୁଜେସ୍, ଆଉ ଇଟା ପଜେସିଭ୍ ଡିଟରମିନର ଭିତରେ ତାର ୟୁଜେସର ଡିଫରେନ୍ସିଏଟ୍। ତ ଆମେ କାଣା ପଢୁଥିନା? ତାର କେସ୍ ପଢୁଥିନା। କାଣା? କେସ୍। ଦେଖ, ଫାର୍ଷ୍ଟ ସ୍କ୍ରିନଶଟ ନେଇଯାଅ, ସ୍କ୍ରିନଶଟ ନେଇଯାଅ। ତାରପରେ ଫିର୍ ମୁଇଁ ଆଗକେ ଜମ୍ପ କରମି କାଣା? ପଜେସିଭ୍, ସରି, ଆମର ସବଜେକ୍ଟିଭ ଅବଜେକ୍ଟିଭର ତାର ଇଏରେ ଦେଖବାର୍ ଲାଗି ଆମେ କାଣା ଏକ୍ଜାମ୍ପଲ ମାନେ। ତ ଆମେ ମୁଭ୍ କର୍ମା କେନ୍ଥିରେ? ସବଜେକ୍ଟିଭ, ଅବଜେକ୍ଟିଭ ଆଉ ଦେନ୍ ଫିର୍ ପଜେସିଭ୍ ପ୍ରୋନାଉନ୍ ଉପରେ। ଆଉ ଓନ୍ଲି ପର୍ସନାଲ, ଦେଖ, ମୁଇଁ ଯେନ୍ତା କହୁଛେଁ ନି କି, ତମେ ହେନ୍ତା ଓଡ଼ିଆରେ ଆମର ଲେଖିନିଅ କି ପର୍ସନାଲ ପ୍ରୋନାଉନ୍ ହିଁ ଏ, ଯାହାର କି କେସ୍ ବନି ପାରସି, ତାର ତିନିଟା କେସ୍ ବନି ପାରସି। ଆଉ ଯେନ୍ ବାକିଟା ମାନେ ଅଛି, ଇନଡେଫିନାଇଟ୍, ଡିଷ୍ଟ୍ରିବ୍ୟୁଟିଭ୍, ହେଁ, ତାରପରେ ତମର ଡେମନଷ୍ଟ୍ରେଟିଭ୍, ରିଫ୍ଲେକ୍ସିଭ୍, ରେସିପ୍ରୋକାଲ, ଇ ମାନଙ୍କର କେଭେ କାଣା କେସ୍ ନି ବନି ପାରେ। ତାର କେଭେ ବି ତିନ୍ ପ୍ରକାରେ, ଚାର୍ ପ୍ରକାରେ ହେନ୍ତା ୟୁଜ୍ ହେଇ ନି ପାରେ। ତାପନେ ଏକଲା ହିଁ ଗୁଟେ ପ୍ରକାରେ ହିଁ ୟୁଜ୍ ହେସନ୍। କେନ୍ କେନ୍ ମାନଙ୍କରଟା? ଇ ମାନଙ୍କର ଛାଡ଼ିକରି ବାକି ଯେତ୍କି ଟାଇପ୍ସ ଅଛନ୍, ହେଲା। ଆଉ ତମେ ଏନ୍ତା ଭାବୁଥିବ କି ମତେ ରେସିପ୍ରୋକାଲର ଓଡ଼ିଆ କହବାର୍ ପଡ଼ବା, ଫିର୍ ମତେ ପର୍ସନାଲର ଓଡ଼ିଆ କହବାର୍ ପଡ଼ବା। ନାଇଁ, ତମକେ ହେନ୍ତା, ତମେ ହେ ଭିତରକେ ଫିର୍ ଯାଅନି। ତମକେ ପର୍ସନାଲ ପ୍ରୋନାଉନ୍ କାଣା, କେନ୍ତେ ୟୁଜ୍ ହେସି, ସରିଗଲା। ପର୍ସନାଲ ପ୍ରୋନାଉନ୍ର ଓଡ଼ିଆ କେଭେ ନି ଆସି କି ତମକେ ଓଡ଼ିଆ ଜାନିକରି କିଛି କରବାର୍ ବି ନାଇଁନ। ହେଲା, ସେନ୍ତା ତମେ ହେ ଡେମନଷ୍ଟ୍ରେଟିଭ୍ ବୋଲେ ତମେ ଓଡ଼ିଆକେ ଜାନି ପକାବ ବୋଲେ ହଁ, ରିଲେଟ୍ କରି କରି ବୁଝି ପାରବ, ଲେକିନ୍ ରୁଲ୍ ଲଗାଲା ବେଲେ କନଫ୍ୟୁଜ୍ ହେଇପାରବା, କନଫ୍ୟୁଜ୍ ବି ହେବା, ଭୁଲ୍ ବି ହେଇପାରେ। ମୁଇଁ ନି ହଏ ବୋଲି କରି ନି କହିପାରେ, ଭୁଲ୍ ବି ହେଇପାରେ। ତ ଆମେ ତାର୍ ପର୍ସନାଲ, ବ୍ୟକ୍ତିଗତ ସର୍ବନାମ ବୋଲି କରି ଆମକେ ଏନ୍ତା ଜାନବାର୍ ନାଇନ, କାରଣ ଆମେ ଓଡ଼ିଆ ଗ୍ରାମାର ନି ପଢ଼ବାର୍, ଆମେ ଇଂଲିଶ ଗ୍ରାମାର ପଢ଼ୁଛୁଁ, କମ୍ପାରିଜନ୍ କରୁଛୁଁ। ହଁ, ଏଇଟା ହେଟା ଏ, ହେଟାକେ ଇଂଲିଶ ଗ୍ରାମାରରେ ବି ଏନ୍ତା ଅଛି, ଓଡ଼ିଆ ଗ୍ରାମାରରେ ବି ଏନ୍ତା ଅଛି ତାର୍ କ୍ୱାଲିଟି। ତ ଏଇଟା ଆକ୍ଚୁଆଲି ହେଟା କାଣା ବ୍ୟକ୍ତିଗତ ସର୍ବନାମ ହେଇଥିବା ବୋଲିକରି ଆମେ ଇଟା ଏନ୍ତା ବୋଲିକରି ଆମେ ଭାବସୁଁ ଆଉ ମାନେ ପଢ଼ସୁଁ ଆମେ। ବଟ୍ ପୁରା ଏକ୍ଜାକ୍ଟ ହେତାର୍ ଓଡ଼ିଆ ଇଟା ଏ, ଓଡ଼ିଆ ତ କମ୍ ସେ କମ୍ କହି ବି ଦେମା, ବଟ୍ ତାର୍ ରୁଲ୍ଟା ହେତାର୍ ହିସାବେ ଇଥିରେ ହେବା ବୋଲିକରି କିଛି ଗ୍ୟାରେଣ୍ଟି ନାଇଁନ। ତ ପର୍ସନାଲ ପ୍ରନାଉନ୍ ବୋଲେ ଖାଲି ପର୍ସନାଲ ପ୍ରନାଉନ୍ ଜାନିଥ, ହେଲା। ଆଉ ଏଥିରେ ତୁମେ ବ୍ୟକ୍ତିବାଚକ ସର୍ବନାମକେ ଯିବାର ଦରକାର ନାଇଁ। ଆଉ ଇ ୱାର୍ଡକେ ପୁରା ହେନ୍ତେ ଇଂରାଜୀରେ ହିଁ ତମେ ମନେ ରଖବାର୍ ଲାଗି ଚେଷ୍ଟା କର। କେନ୍ତା? ପର୍ସନାଲ ପ୍ରନାଉନ୍ସ। ବେଶ, ସରିଗଲା। ଆଚ୍ଛା, ଏନ ପ୍ରୋ ଏନ୍ତା କରିଦେଇଥିନି। ଅଛି, ମାଇ ମିଷ୍ଟେକ୍। ତ ହେଇଯାଏସି, ଫ୍ଲୋ ଫ୍ଲୋରେ ଲେଖଲା ବେଲେ ଟିକେ ଲଗେଇ କରି, ଇଟା କାଣା ଇଂରାଜୀରେ କାଣା ଏନ୍ତା ଲଗେଇ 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 ଲେଖବାରଟା, ବୋଇଲେ ଏକଦମ ଡକ୍ଟର ଭଳିଆଟା ଏନ ଭାବ ଲେଖଲା ବେଲେ। ତ ଭାବୁଥିବ ଲେଖିଛେଁ ବୋଲିକରି, ବଟ୍ ସେ ୱାର୍ଡଟା ସେନ ନି ଥିବା। ୟୁ ଏନ୍ତା ଯେନ୍ତା ଇହାଦେ ଏବେ NOU କାଣା, ଇନୁ NOO ଗାୟବ ଥିଲା, ପ୍ରାଉନ୍ ହେଇଯାଇଥିଲା, ଏଟା ପ୍ରନାଉନ୍ ଲେଖିନି। ତ ଏଛି କିଛି ଭାବବାର୍ କିଛି ଦରକାର ନାଇଁନ, ଠିକ୍ ଅଛି। ଭୁଲ୍ ହେବା, ଭୁଲ୍ ନି ହେବା ବୋଇଲେ ଜଣେ ଶିଖବା କେନ୍ତା କରି? ମନୁଷ୍ୟ ମାତ୍ରକେ ହିଁ ଭୁଲ୍ ଅଛେ, ଆଉ ଭୁଲ୍ ନି ହେବା ବୋଇଲେ କିଏ ଗ୍ୟାରେଣ୍ଟି ଦେଇ ନି ପାରନ୍, ଠିକ୍ ଅଛି। ତ ଆସ ଆମେ କାଣା କର୍ମା, ସବଜେକ୍ଟିଭ ଆଉ କାଣା, ସବଜେକ୍ଟିଭ ଆଉ ଅବଜେକ୍ଟିଭ ଆଣ୍ଡ then ପଜେସିଭ୍ କେସ୍ର ସେଣ୍ଟେନ୍ସରେ ତାର୍ ବ୍ୟବହାରଟା ଆମେ କରି କରି ଦେଖମା। ତ ମୁଇଁ ଇନୁ କାଣା କରମି, ମୁଇଁ ଗୁଟେ ପର୍ସନାଲ ପ୍ରନାଉନ୍କେ ନେମି, ଆଉ ଦେନ୍ ତିନି ପ୍ରକାର ସେଣ୍ଟେନ୍ସ ଲେଖମି। ତ ଇଟା ଆମର କାଣା, ସବଜେକ୍ଟିଭ, ଆଉ ଇନୁ ଅବଜେକ୍ଟିଭ, ୟୁଜ୍ ଲେଖିଦେସି, ୟୁଜ୍, କେସ୍ ବି କହିପାରବ, ହେଲା। ଅବଜେକ୍ଟିଭ ୟୁଜ୍ ଆଉ କାଣା, ପଜେସିଭ୍ ୟୁଜ୍। ପଜେସିଭ୍ କେସ୍ ୟୁଜ୍ କଲେ ବି ଚଲବା, ଅବଜେକ୍ଟିଭ କେସ୍ ୟୁଜ୍। ଆଉ ଏଟା କାଣା, ସବଜେକ୍ଟିଭ କେସ୍ ୟୁଜ୍। ତିନି ପ୍ରକାର ଆମେ ସେଣ୍ଟେନ୍ସ ଲେଖମା। ଆଉ ଇନ ଆମେ କାଣା, PP ନେମା। PP ବୋଇଲେ ପର୍ସନାଲ ପ୍ରନାଉନ୍। ତ ପହଲା ଆମେ ନେମା କାଣା, I। I ନେନା, ଆଇରେ, I ଲଗେଇ କରି ଗୋଟେ ସେଣ୍ଟେନ୍ସ ବନଉଛେ। I am a doctor. ଇନ ମୁଇଁ କାଣା କହେନି, ମୁଇଁ ଗୁଟେ ଡକ୍ଟର ଏଁ। I କାଣା କହୁଛେ ଇନ, ମୁଇଁ ଗୁଟେ ଡକ୍ଟର ଏଁ। ଅବଜେକ୍ଟିଭ କେସ୍ରେ କାହାର? ଆଇର। କାଣା ଆଇର ମୁଇଁ କହିଥିନି? ମି। କାଣା? ମି। She called me. କାଣା ହେଲା? She called me. ସେ ମତେ ଫୋନ୍ କଲେ। ସବଜେକ୍ଟିଭ ୟୁଜ୍ ଅଛି ଇନ ଆଇର, ଆଉ ଇନ କାଣା ଅବଜେକ୍ଟିଭ ଅଛି, ୟୁଜ୍ କାହାର? ଆଇର। ଆମେ କାଣା ଆଇକେ ନେଇଛୁ ଖାଲି, ତମେ ଖାଲି ଆଇକେ ଦେଖ, ହେଲା। Then this phone mine. ଇ ଫୋନ୍ଟା ମୋର୍ ଏ କହେଲି। ଉଇ ନେମା ଆମର୍ ପ୍ରନାଉନ୍, ତାରପରେ ଲେଖମା, we are students. ଆମେ କାଣା? ଷ୍ଟୁଡେଣ୍ଟସ୍ ଆଉଁ। ଆମେ କାଣା? ଷ୍ଟୁଡେଣ୍ଟସ୍ ଆଉଁ। ତ ଏବେ ଦେଖମା କାଣା ତାର ଅବଜେକ୍ଟିଭ ୟୁଜ୍। ଉଇର କାଣା ହେବା କହିଥିଲି ମୁଇଁ? ଅସ୍। They told us. ସେ ଆମକେ କହିଲେ, ସେମାନେ ଆମକେ କହିଲେ। They told us. ଠିକ୍ ଅଛେ, ପୁରା ଏକଦମ ସିମ୍ପଲ୍ ସେଣ୍ଟେନ୍ସ ନେଇକରି ଯାଉଛେଁ, ବେଶୀ ଡିଫିକଲ୍ଟଟା ନି ନେବା। ଏକଦମ ସିମ୍ପଲ୍ ପ୍ରେଜେଣ୍ଟ, ସିମ୍ପଲ୍ ଇନଡେଫିନେଟ୍ ସବୁ ବାକ୍ୟ ମାନେ ହେଲା, ପାଷ୍ଟ ଆଉ ଏଥିରଟା। Then These books are ours. ଇଟା ତ ଏବେ ମୁଇଁ ପଜେସିଭର ସେଣ୍ଟେନ୍ସରେ ୟୁଜ୍ ଦେଖେଇଥିନି, ଇ ବାକ୍ୟ ମାନେ ଏନ୍ତା ଟାଇପ୍‌ର। ତ ଦେଖ ତାର ୟୁଜେସଟା। ଦେନ୍ ୟୁ, ଜଲଦି ଜଲଦି ଟିକେ ଲେଖୁନ୍। You are going. ମୁଇଁ କାଣା କହେନି? You are going. ଫିର୍ ଇନ କାଣା କହେନି? He is giving you. Then that bag is yours. You ଗୁଟେ ସିଙ୍ଗୁଲାର ଆଉ ଗୁଟେ ପ୍ଲୁରାଲ। You are teachers. ମୁଇଁ କାଣା କହେନି? You are teachers. ୟୁର ତାରପରେ ୟୁଟା କାଣା କହିଥିନି? ମନେ ରଖବାର ପଡ଼ବା, your subjective and objective case same ହେ। Ravi is giving you. Ravi is giving you. You are teachers. Then ତାର ଏଟା ଦେଖ, those flowers are yours. ହେଲା, ପ୍ଲୁରାଲ ହିସାବେ। ଦେନ୍ ଆମେ ନେମା ହି। ମୁଇଁ ଲେଖିଦିଏଁ, ଦେନ୍ ଏଟାକେ ବୁଝେଇଦେମି ଆଉ କ୍ଲାସ୍‌କେ କନକ୍ଲୁଡ କର୍ମା। ହି, ତୃତୀୟ ପୁରୁଷ ଏକ ବଚନ, କର୍ତ୍ତା କିଏ? ହି। He is my friends. He is my friend. କାଣା? କିଏ? ହିଟା। ଦେନ୍ ହିର ଆମେ ଅବଜେକ୍ଟିଭ ୟୁଜ୍ ଦେଖମା। I give a ring to him. କାହାକେ? ମୁଇଁ ତାହାକେ ଦେସି। କାଣା? Ring. Then he is, ଠିକ୍ ଅଛି। This ring is his. ମୁଇଁ କାଣା କହେନି? This ring is his. ସେ ରିଙ୍ଗଟା କାଣା? ତାର୍ ଏ। She is beautiful. She is କାଣା? Beautiful. ମୁଇଁ କାଣା ଲେଖିନି? She is beautiful. ଦେନ୍ ଇ ସିର ଆମର ଅବଜେକ୍ଟିଭ ୟୁଜ୍ ଦେଖମା ଆମେ କାଣା? Meera told. ସିର କାଣା ହେଇଯାସି? ହାର। Meera told her. ଇ ହାରଟା ଆମର କାଣା ଏ? ଅବଜେକ୍ଟିଭ କେସ୍, ଅବଜେକ୍ଟ ହିସାବେ। Then that car is hers. ଇ ଜାଗା ନ ଦେଖ, ପଜେସନ ଦେଖାବାର୍ ଲାଗି କାଣା? କାରର ମାଲିକ କିଏ? ସେ ଦେଖାବାର୍ ଲାଗି ହାର୍ସ ଲାଗଲା। ହାର୍ସ ଇନ କାଣା? ପ୍ରୋନାଉନ। ବତଉଛେଁ, ବତାମି ବି, ଆସ ଦେଖ। ତାରପରେ ଦେଖମା ଦେ। କାଣା? ଦେ। They are flying. ସେମାନେ ଉଡୁଛନ୍। କିଏ? ଦେ। ସେମାନେ, ଆମେ ନାଁ ନି ଜାନି, ନେରେଟ୍ କରନା, ବହୁତଟେ ଅଛନ୍ ବୋଲିକିରି ଆମେ କାଣା କରନା? ଦେ ଲଗାନା। They are flying, ସେମାନେ ଉଡୁଛନ୍। ଦେର ଅବଜେକ୍ଟିଭ କେସ୍ ଦେମା ଆମେ। We have, ଅତି ଏନ୍ତା ନି ଲେଖୁଁ, we are giving to them. ଆମେ ସେମାନକେ ଦେନୁ, ହେଲା, ଆମେ ସେମାନକେ ଦେନୁ, ସେମାନକେ ଦେସୁଁ। We are giving to them. କାଣା କାଣା ଯେ ବହୁତଟେ ପ୍ରଡକ୍ଟ ଅଛି ଦେବାର୍ ଲାଗି, ତମେ ସେଟା ନିଜେ ନିଜେ ଭାବି ପକ। ହେଲା, ମତେ ଇନ ଜାଗା ନାଇନ ବୋଲିକରି ମୁଇଁ ଫେର୍ ସେ ଅବଜେକ୍ଟକେ ଇନ ଆଣିକରି ନି ଲେଖବାର୍। We are giving to them. Then possessive ଦେଖାମା। Those clothes ଦେଖ, those cloth are, ହେଲା, କ୍ଲଥ୍ ନିନ, କନଫ୍ୟୁଜ ରହ। Those pens, କାଣା କହିଲି? Those pens are theirs. କାଣା କହିଲି? Theirs. ତ ଇନ ଇହାଦେ ଆମେ କାଣା ଦେଖମା, ଗୁଟେ ଗୁଟେ ଥିଓରିଟା। କେନ୍ତା? ଆଇ କେ ପକଡ଼ନା, ଆଇ କେ ସବଜେକ୍ଟ ହିସାବେ ୟୁଜ୍ କରନା, ଆଇ କେ ଅବଜେକ୍ଟ ହିସାବେ ୟୁଜ୍ କରନା, ଆଇ କେ ପଜେସିଭ ପ୍ରୋନାଉନ ହିସାବେ ୟୁଜ୍ କରନା। ଠିକ୍ ଅଛେ? ଦେନ୍ we କେ ଧରନା, we K subject ହିସାବେ ବ୍ୟବହାର କରନା, we କେ ଆମେ କାଣା କରନା? ଅବଜେକ୍ଟ ହିସାବେ ୟୁଜ୍ କରନା। ସବୁ ଅବଜେକ୍ଟ ହିସାବେ ଯେନ୍ ଯେନ୍ଟା ୟୁଜ୍ ହେଇଛେ, କାଣା? ପର୍ସନାଲ ପ୍ରୋନାଉନର, ତାର ଏଟା ମୁଇଁ କଲି। ଆଉ ପର୍ସନାଲ ପ୍ରୋନାଉନର ପଜେସିଭ ହିସାବେ ଯେନ୍ଟା ୟୁଜ୍ ହେଇଛେ, ସେଟା ମୁଇଁ ବୁଲାନି। ତ ଓଭର ରାଇଟ୍ କରିଦଉଛେ, ହାଇଲାଇଟ୍ କରିଦଉଛେ, ଜାନବ। ତ ଇଟା ଆମର କାଣା? ଯେନ୍ କାଣା? ଇଟା ଆମର କାଣା? ସବଜେକ୍ଟିଭ, ଅବଜେକ୍ଟିଭ ଆଉ ପଜେସିଭ କେସ୍ କାହାର? ପର୍ସନାଲ ପ୍ରୋନାଉନ୍ସର। ଠିକ୍ ଅଛେ? ତ ଇ ସବୁ ହେଲେ ଆମର, ମୁଇଁ ଦେଖାନି ତମକେ ଡିଫରେନ୍ସିଏଟ୍ କରି କରି କି କେନ୍ତେଇ ଆଇ ମି ହେଇଯାଉଛେ, ମିଟା ମାଇ ହେଇଯାଉଛେ, ଦେନ୍ we, ଅସ୍, ଆୱାର୍ସ ହେଇଯାଉଛେ। ଆଉ ମୁଇଁ ଡିଟରମିନର ପଜେସିଭ, ମାନେ ପଜେସିଭ ଡିଟରମିନର୍ସ ବି ନେଇକରି ଦେଖାନି, ଆଉ ପଜେସିଭ ପ୍ରୋନାଉନ୍ ବି ନେଇକରି ଦେଖାନି। କେନ୍ ପ୍ରକାର ଆମର କାଣା ଏଇଟା ପଜେସିଭ ୟୁଜ୍ ହେଉଛି, ଡିଫରେନ୍ସିଏଟ୍ କରି କରି ବି ଦେଖାଲି। ତ ଏଥିରେ ହେତେ ମାନେ କାଣା କହେସନ୍, ପୁରା କଠିନ ନାଇନ ବୁଝବାର୍ ଲାଗି। ଖାଲି ଆମକେ ଟିକେ କାଣା ଦିମାଗ ଟିକେ ଲଗାବାର, ଟିକେ ନ ଜହନି, ଖାଲି ଧ୍ୟାନ ହେଇକରି ବସବାର ଅଛେ, କେନ୍ ୱାର୍ଡ କି କାଣା। ଆମର୍ ମନ ଭିତରେ କିନି ଯେତେବେଲେ ଡାଉଟ୍ ଉଠବା ନି କେଁ, ଆମେ ଆପନେ ଆପ୍ ସେ ଜିନିଷ୍ କି ଜାନମା। ଆମକେ କିଛି, ଆମେ ଆମର୍ କାଣା କହେସନ୍ ଏଟା କି, ଆମର୍ ନଲେଜଟା ଏନ୍ତା ପୁରା ବହି କରି ଯାଉଛେ ଏନ୍ତା ଏକଦମ୍। ଆମକେ ଖାଲି ଆମର୍ ଧ୍ୟାନଟା ଏକଦମ୍ ବହି କରି ଯାଉଛେ, ସେ ଭିତରେ ଆମର୍ ସେ ଧ୍ୟାନକେ ଏକଦମ୍ ବସାବାର ଅଛେ। ସେନୁ ଟିକେ ଟିକେ ନା ଜଷ୍ଟ ଏଇ ସବୁ ଜିନିଷ୍ ଜାନି ପକାଲେ କିନି ତମେ କାଣା ପୁରା ଇତାର ଉପର ଲେଭେଲକେ ବି କିନି, ତାର ପୁରା କେନ୍ ହିସାବେ ୟୁଜ୍ ହେବା, କାଣା ହେବା, ଆଉ ପୁରା ଏକଦମ୍ କୁଡ଼କୁଡ଼ି କୁଡ଼କୁଡ଼ି କରି AI ନୁ ପଢ଼ି ପାରବ, ହେଲା। ଆଉ ଇହାଦେ AI platform ମାନେ ଯେନ୍ଟା ପୁରା ChatGPT ହଉ, ଜେମିନାଇ ହଉ, କୋପାଇଲଟ୍ ହଉ, ପୁରା ଏକଦମ୍ ଆଭେଲେବଲ୍ ଅଛେ ଇଂରାଜୀ ଜାନବାର୍ ଲାଗି। ବଟ୍ ହେଟା ପ୍ରମ୍ପ୍ଟ ଦେଇ ଜାନବାର୍ କଥା। ତ ତମର ଡାଉଟ୍ ଯଦି ତମେ ନିଜେ ନି ଜାନବ, ଆଉ ଜାନବ କେନ୍ତେ କରି? ତ ଇଟା ଆମର କାଣା ଥିଲା? ପର୍ସନାଲ ପ୍ରୋନାଉନର କେସେସ୍। ଆମେ ଦେଖନା ଆଜି କାଣା, ସବୁ ସେଣ୍ଟେନ୍ସ ୱାଇଜ୍ ତାର ଡିଫରେନ୍ସିଏଟ୍ କରି କରି ମୁଇଁ ଦେଖାଲି। ଆଉ ନେକ୍ସଟ କ୍ଲାସ୍ରେ ଆମେ ଫିର୍ ଆମେ କାଣା, ଆଉ ଫିର୍ ଗୁଟେ ଭିଡ଼ିଓ ଆନିକରି ଆସ୍ମି, ଆଉ ତାର ଅଲଗ୍ ଟାଇପ୍ସ ଉପରେ କାହାର ପ୍ରୋନାଉନ୍ସର। ତ ଦେଖ, ବହୁତ ମେହନତ ଲାଗୁଛି। ଇ ଜିନିଷ୍ ତମେ ଯେତ୍କି ନିଜେ ଦେଖିକରି ଭ୍ୟୁ ବଢ଼ାବ ନି କେଁ, ସେଟା ଫେର୍ ଆଉ ଟିକେ ଆଉ ଅଲଗା ଲୋକର୍ ପେଜ୍ରେ ବି ୟୁଟ୍ୟୁବ୍ କାଣା କରବା, ଶୋ କରାବା, ଦେଖାବା ସେଟାକି। ଆଉ ବହୁତ ଜରୁରୀ ଏ ଇଂରାଜୀ ପଢ଼ବାରଟା। ଏନ୍ତା ବି ନାଇଁ କି ମୁଇଁ ହଁ ଏଟା ଆଉ ଉପରେ ଉପରେ ତୁମେ ପଢ଼ିଥିବ ବୋଇଲେ ହେଟା ସ୍କୁଲ ଲେଭେଲ୍ ବି ହଉ, 10th level ମାନେ ସ୍କୁଲର +2 ଲେଭେଲ୍, ଦେନ୍ +3 ତକ୍ ଗଲା ବେଲେ ବି, କାଏଁଯେ +3ରେ ଇଂରାଜୀ ମାଧ୍ୟମରେ ତୁମକେ ମାନେ ଆନ୍ସର୍ ସିଟ୍ ଲେଖବାର ଅଛି। ତ ପଢ଼ବାର୍ ପଡ଼ବା, ଠିକ୍ ହେ କି ନାଇଁ? ତ ସେୟାର କରୁନ୍ ସବୁଆଡ଼େ, ଆଉ ବି ଲୋକ୍ ପଢ଼ବେ, ଆଉ କମେଣ୍ଟ କରୁନ୍ ଭିତରେ ଯଦି ଆଉ ବି କିଛିଟା ଡାଉଟ୍ ହେଇଯାଉଛେ, ନେକ୍ସଟ ଭିଡ଼ିଓରେ ମୁଇଁ ସେ ଜିନିଷ୍କେ ଫିର୍ କାଣା ଡିସ୍କସନ୍ କର୍ମା, ସେ ଇଏଟାକେ, ଯେନ୍ଟାକି ତମେ ଡାଉଟ୍ ପଚରେଇଥିବ, ଠିକ୍ ଅଛି? ଆଉ ସବସ୍କ୍ରାଇବ୍ କରବାରଟା ନି ଭୁଲବେ, ଆଉ ବେଲ୍ ଆଇକନ୍ ପ୍ରେସ୍ କରି କରି ରଖିଥିବେ, ଯାହାର ଦ୍ୱାରା ମୁଇଁ ଯେତେବେଲେ ବି କି ନୂଆ ଭିଡ଼ିଓଟେ ଆନିକରି ଆସ୍ମି, ତ ଯେତ୍କି ଲୋକ୍ ବେଲ୍ ଆଇକନ୍ ପ୍ରେସ୍ କରି କରି ରଖିଥିବ, ତାକର୍ ନିକେ ନୋଟିଫିକେସନ୍ ଯିବା। ହେଲା, ନୋଟିଫିକେସନ୍ ହାଇଲାଇଟ୍ ହେବା, ତମେ ଜାନବ କି ଭିଡ଼ିଓଟା ଅପଲୋଡ୍ ହେଇଛେ, ଟାଇମ୍ ବାହାର କରି କରି ଦେଖବାର୍ ଲାଗି। ଆଉ ମୋରଟା ଏଟା ଲାଇଭ୍ ଭିଡ଼ିଓ ନିସେ, ରେକର୍ଡେଡ୍ ଭିଡ଼ିଓ ହେ, ତ ଆରାମସେ ତମେ ପଜ୍ ପ୍ଲେ କରି କରି ଦେଖିପାରବ, ଠିକ୍ ଅଛି? Thank you so much for watching. Bye bye, take care.